କରି। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରଂବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମୋ ନମଃ। ଗଣେ ନାରାୟଣ ରୁଦ୍ର ଅମ୍ବିକା ଭାସ୍କରେ ତଥା ଭିନ୍ନ ଭିନ୍ନ ନଗର ତବ୍ୟଂ ହେ ନମସ୍ତେ ହେ ପଞ୍ଚଦେବତା। ମା କାତ୍ୟାୟିନୀ ଦୁର୍ଗା ଗୌରୀ ହେମବତୀ କାଳୀ ସଦା ଶିବ ଭଦ୍ରାଣୀ ସର୍ବାଣୀ ସର୍ବମଙ୍ଗଳା ପୂର୍ଣ୍ଣା ପାର୍ବତୀ ଦୁର୍ଗା ମୃଢାଣୀ ଚଣ୍ଡିକା ମା ଅମ୍ବିକା। ରାଧେୟଂ ଦିବ୍ୟରୂପଂ ସକନକତଡ଼ିତଂ ଚମ୍ପକ ସ୍ୱର୍ଣ୍ଣକାନ୍ତି କଙ୍କକଳନାଦଂ ଭଂ ଭଂ ଭ୍ରମତେ ଭ୍ରମରା। ଦିବ୍ୟପାଦ ମଞ୍ଜରୀ ଝଟ ଝଟ ରସନା ଜାତୁ ରାଧା ନିକୁଞ୍ଜେ। ନାରୀ ତାରି ନାରୀ ନାରୀ ନାନା, ନାରୀ ଗୋ ନାରୀ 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 ନାନା। ନାରୀ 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 ନା। ନାରୀ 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 ନା। ନାରୀ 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 ନା। ନାରୀ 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 ନା। ନାରୀ ତାରି ନାରୀ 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 ନା, ନାରୀ ନା ନା ନା, ନାରୀ ନା ନା ନା। ନାରୀ ନା ନା। ଏ ହରି ଉଡ଼ାଉଥିବ ମୋର୍ ବାନା। ନନୀ। କାଇଁ ହେଲା ଲୋ ବହୁ? ଏ, ପହେଲେ କାହାକେ ଡାକମା ବୁହେଁ? ମହାଦେବ ବାବାକେ। ମା ମହାଦେବ ବାବା ଡାକଲେ, ଶୁନବେ ନନି। ଶୁନବେ ଲୋ। ଇମା ଯଶୋଦା ଶିବ ପଞ୍ଚମୁଣ୍ଡିଆ ମଶାଣି ପଦାରେ ଗଞ୍ଜେଇ ଖିଆ। ଦୁଦୁରା ଫୁଲ ବେଲ ପତର। ଦୁଦୁରା ଫୁଲ ବେଲ ପତର। ଦୁଦୁରା ଫୁଲ ବେଲ ପତର। ଦୁଦୁରା ଫୁଲ ବେଲ ପତର। ଶିରରେ ରୁକିବି ଗୁରସ ଧାର, ହେ ପ୍ରଭୁ ଶିବ ଶଙ୍କର। ନୂଆ ଶିଳା ପଦ କହିଣ ଦେବ ହେ ମହାଦେବ, ହେ ମହାଦେବ। ବାବା ମତେ ଦୟା ରଖିଥିବ ମହାଦେବ। ନା ଗୋ ମାମୁଁ। ଓଏ! ପେନ୍ ପଥର କେଟେ ମାମୁଁ। ହଁ। ହରବାର ହେଲା ରୁଡ଼େ ରୁଡ଼େ ନେବ। ହଁ। ଆଉ ରୁଡ଼େ ରୁଡ଼େ ଆନବ। ଆଚ୍ଛା, ଆଚ୍ଛା। ମା, ଆମର ନିସିନା ଲୁହାର ବଲା ଜେଁ ପକେଇଦେଲେ ଜୋର କଲା। ହଁ। ଗଲେ ବାଟେ ଆସି, ବାଟେ ଆସି ମାମୁଁ। ଆଚ୍ଛା, ଆଚ୍ଛା। ମାମୁଁ ଗୋ, ଓଏ! ଏମା ପ୍ରଥମେ ବନ୍ଦମି ଧରତୀ ମାତା, ପ୍ରଥମେ ବନ୍ଦମି ଧରତୀ ମାତା। ଦ୍ୱିତୀୟ ବନ୍ଦଇ ଗ୍ରାମ ଦେବତା। ତୃତୀୟ ବନ୍ଦଇ ଗ୍ରାମ ଦେବତା। ଏ ତୃତୀୟ ବନ୍ଦଇ ଆଖଡ଼ା ଶାଲ। ତୃତୀୟ ବନ୍ଦଇ ଆଖଡ଼ା ଶାଲ। ଏ ଚତୁର୍ଥେ ବନ୍ଦ ଅଷ୍ଟ ଦିଗପାଲ, ପଞ୍ଚମେ ହର ଗୌରା। ଏ ଷଷ୍ଠରେ ବନ୍ଦିଲି ନନ୍ଦୀ ଭୃକୁଟିଙ୍କୁ ସୁଜନେ, ହେ ସୁଜନେ, ସୁଜନେ। ଆଜ୍ଞା ହୋ, ସପ୍ତମରେ ବସୁନ୍ଧରା। ଏମା ଅଷ୍ଟମେ ବନ୍ଦମି ଅଷ୍ଟମହାଲିକାୟ, ଅଷ୍ଟଭୁଜ ବର ଦିଅ ମାଲିକା। ହେ ନବମେ ବନ୍ଦଇ ନବଗ୍ରହକୁ। ନବମେ ବନ୍ଦଇ ନବଗ୍ରହକୁ। ଦଶମେ ବନ୍ଦମି ଦଶ ଦିଗକୁ, ଏକାଦଶେ ନାରାୟଣ। ଦ୍ୱାଦଶ ବନ୍ଦିଣୀ ଶରଣାଗତ ଗଲେ ସୁଜନେ, ହେ ସୁଜନେ। ହେଲେ ଗୁରୁ ଦେବତା ବ୍ରାହ୍ମଣ ଆଜ୍ଞା ମାନେ। ଇଏ ତ ଗଲା ଦେବୀ ଦେବତାଙ୍କର ବନ୍ଦନା ମାମୁଁ। ହଁ। ତାପରେ କାଣା ଆସିଲା ନନି? ସଭା ବନ୍ଦନା। କବି ପ୍ରମାଣ ଦେଇଛନ୍ ନାମ ରୂପକ ନୌକା। ହଁ, ହଁ। ସଭା ରୂପକ ସମୁଦ୍ର। ବାସ୍, ବାସ୍। ଏଇ ସଭା ମଣ୍ଡଳୀ ଗୋଟେ ଆମର ସମୁଦ୍ର ମଣ୍ଡଳୀ ମାମୁଁ। ହଁ। ଯେଉଁଠାରେ ହୋଇଥାଏ ନାମ ସଂକୀର୍ତ୍ତନ। ସେ ସ୍ଥାନକୁ କୁହାଯାଏ ଗୋଲୋକ ଭୁବନ। ଆଜି ରାତି ଗଲେ ଗିଡ଼େ ଗିଡ଼େ ଗୋଲୋକ ଭୁବନ ମାମୁଁ। ବାସ୍। ସେଇ ଗୋଲୋକ ଭୁବନରେ ଯେନ୍ତା ଭଗବାନ ତାଙ୍କର ରାସ୍କେ ଲଗେଇ କରି ତରି ଯାଇଛନ୍। ହଁ, ହଁ। ଆଜି ସେଇ ଭଳିଆ ଭଗବାନଙ୍କର ନାଁକୁ ନୌକା ସମ କରି କରି, ହଁ, ହଁ। ଏଇ ଗାଁରୁ ଆମେ ତରି ଯିବାର ଲାଗି ହେବା। ହଁ, ହଁ। ଏମା ସଭାସ୍ଥଳରେ ଯେତେ ଅଛ ବସି, ଗହ ଗହ ଶବ୍ଦ ଶୁଭେ ବିଶେଷି। ହେ ସମୁଦ୍ର କଲଲ ପ୍ରାୟ ଗର୍ଜୁଛି। ସମୁଦ୍ର କଲଲ ପ୍ରାୟ ଗର୍ଜୁଛି। ଗାନ ସ୍ଥାନ ମାନ ନ ଶୁଭେ କିଛି, ତେଣୁ ପ୍ରାର୍ଥନା କରୁଛି। ହେ ତୁମେ ସଭାର୍ଜନ ଏକ ମନ ହେଲେ ସଭାର୍ଜନ, ସଭାର୍ଜନ। ମୁଇଁ ତ ବୋଲିବି ପୁରାଣ କିଛି ସଭାର୍ଜନ। ମା, ଏତେ ଥୁଆ ତମ ଢୁଲିଆ ହେବାର ମତ ରହୁ ମାମୁଁ। ତମକେ ଦୁଇ ଜଣକେ ବି ମାରବା ଝଉ ପୁତା। ଖଟ ପିଣା ଧରି ଘରକେ ଯାଅ ମାମୁଁ। ହେନ୍ତା ହେଇକରି ଧପଡ଼ା ଦେସେ ମାମୁଁ। ହଁ। ମା, ତୁମର ଢୋଲକେ ଦେଖ, ମୋର ଠାଟକେ ଦେଖ ମାମୁଁ। ଏ ମା। ମା, ହେତାର ଧାଡ଼ି ସହି ନୁହେଁ ମାମୁଁ। ତାର ଧାଡ଼ି କାଣା ସହବ, ତ ଜାନେ ରହସି, ଗୁଲା ହେକ ରହସି ପୁତା। ନା ଲୋ ନନୀ। ଏ ଅଦ୍ୟରଜନୀ ରହୁଥିବା ଦୁନତରେ ମନ ମୁଗ୍ଧ ହୋଇ, ହଁ, ହଁ। ବଡ଼ ଆମର ମିଷ୍ଟର ଆଜ୍ଞା ମେଣ୍ଡଲ ସ୍ୱରୂପରେ କେତେ ଗୋଟି ଭାରତୀୟ ମୁଦ୍ରା ଅର୍ପଣ କରିଛନ୍ତି ବୋଲାନ୍ତ ଗୋ ବାର। ହରି ବୋଲ। ସେ ଆଜ୍ଞାଙ୍କୁ ମାଧ୍ୟମ ମହାପ୍ରଭୁ ଶାନ୍ତି ବୋଲାନ୍ତ ଗୋ ବାର। ହରି ବୋଲ। ତାଙ୍କର ବି 700 ବର୍ଷ ପରମାୟୁ ବୋଲାନ୍ତ ଗୋ ବାର। ହରି ବୋଲ। ବୋଲ ପ୍ରେମ ସେ ଗୋ ବାର। ହରି ବୋଲ। ତାହେଲେ କେନ୍ତା କରମା ନନୀ? କେନ୍ତା କରମା ବୋଲୁଛ? ହଁ, ହଁ। ସେ ଭଗବାନ ମହାପୁରୁ ଟିକେ ଗୁହାରି କରମା ବୋଲୁଛେଁ। ଓ ଭଗବାନ ମହାପୁରୁ କେ ଗୁହାରି କଲେ। ହଁ। ଓ ଭଗବାନ ମହାପୁରୁ ବରଫଲ ଦେବେ ମନ। ହେ, ହେ। ଲାରି ଲାଲା ଗୋ, ଲାରି ଲା ଲାରି ଲା। ଲାରି ଲାଲା ମା, ଲାରି ଲା ଲାରି ଲା। ଲା ଲା ଲାଲା ଗୋ, ଲାରେ ଲା ଲାରେ ଲା। ଲା ଲା ଲାଲା ଗୋ, ଲାରେ ଲା ଲାରେ ଲା। ଲାରେ ଲା ଲାରେ ଲା ଲା ଲା, ଲାରେ ଲା ଲାରେ ଲା ଲା ଲା। ଲାରେ ଲା ଲାରେ ଲା ଲା ଲା। ଲାରେ ଲା ଲାରେ ଲା ଲାରେ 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 ଲା। ଲାରେ ଲାରେ ଲା ଗୋ ଲାରେ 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 ଲା। ଲାରେ ଲା ଲା ଗୋ ଲାରେ ଲା ଲାରେ ଲା। ଲା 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 ମା ଲାରେ ଲା ଲାରେ ଲା। ଅଦ୍ୟରଜନୀ ରହୁଥିବା ନନେତ୍ର ମନ ମୁଗ୍ଧ ହୋଇ। ହଁ, ହଁ। ବୋଲେ ଆମର ମିଷ୍ଟର ଭାଇ ମେଣ୍ଡଲ ସ୍ୱରୂପରେ କେତେ ଗୋଟି ଭାରତୀୟ ମୁଦ୍ରା ଅର୍ପଣ କରିଛନ୍ତି ବୋଲାନ୍ତ ଗୋ ବାର। ହରି ବୋଲ। ତାଙ୍କୁ ସେଇ ରଣଘଣ୍ଟା ଛତ୍ରବାତି ଖୁସିରେ ଥାନ୍ତୁ ବୋଲାନ୍ତ ଗୋ ବାର। ହରି ବୋଲ। ବୋଲେ ପ୍ରେମ ସେ ଗୋ ବାର। ହରି ବୋଲ। ଆଗୋ ଆଜି ପରା ଯିବି ମୁଇଁ ଶିବ ମନ୍ଦିର। ଆଜି ପରା ଯିବି ମୁଇଁ ଶିବ ମନ୍ଦିର। ଶିବ ମନ୍ଦିର ଗୋ ମାମୁଁ ଶିବ ମନ୍ଦିର। ଆନି ଅଛେଁ ଗୋ ମୁଇଁ ବେଲ ପତର। ଆସି ଅଛେଁ ମା ମୁଇଁ ଜାଲି ଜାଗର। ଆନି ଅଛେଁ ଗୋ ମୁଇଁ ବେଲ ପତର। ଆସି ଅଛେଁ ମା ମୁଇଁ ଜାଲି ଜାଗର। ବର ଦେବେ ବୋଲି ମତେ, ବର ଦେବେ ବୋଲି ମତେ, ବର ଦେବେ ବୋଲି ମତେ। ବର ଦେବେ ବୋଲି ମତେ ପାର୍ବତୀ ବର। ଆଜି ପରା ଯିବି ମୁଇଁ ଶିବ ମନ୍ଦିର। ଶିବ ମନ୍ଦିର ଗୋ ମାମୁଁ ଶିବ ମନ୍ଦିର। ଶିବ ମନ୍ଦିର ଗୋ ମାମୁଁ ଶିବ ମନ୍ଦିର। ମାମୁଁ ଗୋ, ମା, ଇହାଦେ ତୁମର ମହାଦେବ ମହାପୁରୁ ଶୁନଲେ କେଁ ମାମୁଁ? ଆଗୋ ମହାଦେବ ମହାପୁରୁ ତାର ମୂଲେ ମୂଲେ ନାଇଁ ଶୁନବା। ଏ ମାର କେନ୍ତା କରି ଡାକଲେ ଶୁନବେ ମାମୁଁ? ମହାଦେବ ମହାପୁରୁ କେ ଯତନ କରି ରାଖ। ହେଲା ବାବା, ନାଇଁ ଶୁନନ୍ ବୋଲା। ନାଇଁ ଶୁନନ୍। ଆଗୋ ଆନିଛେଁ ଯୁଡ଼ା ନଡ଼ିଆ ହେ ଶିବ ବୋଲି, ଭୋଲାନାଥ ମହେଶ୍ୱର ଗଲ କାଏଁ ଭୁଲି। ହିଆ ବୁଡ଼ବୁଡ଼ି, ହିଆ ବୁଡ଼ବୁଡ଼ି, ହିଆ କେବଲ ବୁଡ଼ବୁଡ଼ି। ଏ, ଆର୍ ଘା ମାହାଜି ମାନେ ବୋଲସି। ହଁ। ମାଇକିଣା କେ ମାଇକିଣା ନି, ଏର୍ରା କେ ଏର୍ରା ନି, ଏର୍ରା ପିଲା ଗୁଟେ ହେଇଛେ। ହଁ। ମାଇକିଣା ମାନଙ୍କର ଭିତର କେ ହୁରକୁଛେ, ହି ହୁସିଆର କହେଲା ବେଲେ ମାହାଜି ମାନେ ବୋଲଛେ। ମତେ ଟେନସନ ନାଇଁ କରବ। ଏ ମା, ଟେନସନ ହେଲେ କାଏଁ ସେ ଯେ ମାମୁଁ? ମୁଇଁ ଟେନସନ ହେଲେ ମୁଡେ ମୁଡେ ଡାଏଁ। ହେଟା ଟେନସନ ନାଇଁ ସେ ମାମୁଁ। କାଣା ସେ? ହେଟା ତତେ ବେମାର ହେଲାନ। ଇ ବା କାଣା? ଆଗଲି ପରେ ଲୋକ୍ ଯେତେବେଲେ ଧାନ ଭାତ ନି ପୋଥି, ହଁ, ହଁ। ଆମର ମନୁଷ ଲୋକ୍ ମାନକେ ଗୁଟେ ବେମାର ହଉଥିଲା। ଏ ବା କାଁ ବେମାର ଗୋ? ସେ ବେମାରର ନାଁ ହଉଛେ ହାପର ବେମାର। ଏ ବା। ଆର୍ ହାପର ବେମାର ଯାର ଦିହେଁ ଯଦି ଅଛେ, ହଁ। ଯଦି ପୁନି ଉଆଁସ ହେଇଗଲା, ହଁ, ହଁ। ଇଟା ପୁନି ହେଇଯାଉଛେ ନ କିନି? ହଁ। ତତେ ହାପର ମାରି ବସଲା କି ମୁଡେ ମୁଡେ ଡେଙ୍ଗ, ମୁଡେ ମୁଡେ ଡେଙ୍ଗ ଉତକି ବସଲା। ଏ, ମୁଇଁ ଟେନସନ ହଉଛେ କାଁ ବୋଲୁଛେ ଏଇଟା? ଆଗୋ ଆନିଛେଁ ଯୁଡ଼ା ନଡ଼ିଆ, ହେ ଶିବ ବୋଲି, ଭୋଲାନାଥ ମହେଶ୍ୱର ଗଲ କାଏଁ ଭୁଲି। ଆନିଛେଁ ଯୁଡ଼ା ନଡ଼ିଆ, ହେ ଶିବ ବୋଲି, ଭୋଲାନାଥ ମହେଶ୍ୱର ଗଲ କାଏଁ ଭୁଲି। ପର ଜଭା ଗୀତ, ବରଜ ଭାବୁଛେ ଗୀତ, ବରଜ ଭାବୁଛେ ଗୀତ। ବରଜ ଭାବୁଛେ ଗୀତ ଦେବେ କେଁ ବର। ଆଜି ପରା ଗୁରୁବାର ପରବ ତୋର। ଉଠ ଉଠ ଗୋ ମା ମଉନାବତୀ, ଉଠ ଉଠ ଗୋ ମା ପାହିଲା ରାତି, ଉଠ ଉଠ ଗୋ ମା ମଉନାବତୀ, ଉଠ ଉଠ ଗୋ ମା ପାହିଲା ରାତି। ଦରଶନ ଦିଅ ମା, ଦରଶନ ଦିଅ ମା, ଦରଶନ ଦିଅ ମା। ଦରଶନ ଦିଅ ମା ଖୋଲି ଦୁଆର, ଆଜି ପରା ଗୁରୁବାର ପରବ ତୋର। ପରବ ତୋର ଗୋ ମା, ପରବ ତୋର, ପରବ ତୋର ଗୋ ମା, ପରବ ତୋର। ଫାଲ। ମୋର୍ ନା ଫାଲ। ହଁ ଗୋ ଫାଲ। ମୋର୍ ନା ଫାଲ। କାଁ ଗୋ ଫାଲ? ମୋର୍ ନା ଫାଲ। ଏ ଘଟ୍ ପିନ୍ଧା ଧରି ଘରକେ ଚାଲ। ଚାଲ, ଚାଲ। ଏ ହେ, ପୁଡ଼ାପାଲି ପଣକି ଡାଲ। ଏ ପୁଡ଼ାପାଲି ପଣକି ଡାଲ। ଝୁମରା ଲାଗଲା, ଘରକେ ଚାଲ। क्या रे क्या? ଏ ହେ, ବେଲ୍ ବୁଡ଼ି ଗଲା ପଣକି ଡାଲ। କାଏଁ ହେଲା ଯେ? ବେଲ୍ ବୁଡ଼ି ଗଲା ପଣକି ଡାଲ। କାଏଁ ହେଲା ଯେ? ଛୁଆ କାନ୍ଦୁଛେ ବେହେରା ମାଲ। କାନ୍ଦବା ନି? ଏ ନନି ଫୁଲକି। କାଏଁ ହେଲା ଗୋ? ହରେ ନନି ଫୁଲକି। କାଏଁ ହେଲା? ତୋର ମା କରିଛେ। ଏ, ରକ୍ଷା, ପୁତକି ଦମୁ, ପୁତକି ଦମୁ ଗୋ। ଆଗ ପାଏନ୍ ତତାଲେ ନା। କାଏଁ ଭାତ ରାନ୍ଧମୁ ଯେ ପାଏନ୍ ତତାମୁ? ଭାତ ରାନ୍ଧବା ଲାଗି ବହିନୀ କାଁ? ହଏ, ନି ହେଲେ କାଏଁ ଚାହା ବନାମୁ ଯେ ପାଏନ୍ ତତାମୁ କେଁ? ଚାହା ବନାବା ଲାଗି ବହିନୀ କାଁ? ହଏ, କାଏଁ କରମୁ ଯେ ପାଏନ୍ ତତାମୁ? ଇ ମୁଡ଼ର ବାଲ୍ ପୁତକିବାର ଲାଗି। ମା, ପାଏନ୍ ତତାଇଲେ ଏକ ନ ବାଲ୍ ମାନେ ପୁତକି ହଉଛେ ବଲ। ୱାରେ, ବଏଲର କୁକୁଡ଼ା କେନ୍ତା ପୁତକିସନ୍ ସେ? ବଏଲର କୁକୁଡ଼ା ଖାଇବାର ଜିନିଷ ଆଜ୍ଞା ମାନେ ଗରମ ପାଏନ୍ କରି କରି ସଫା କରସନ୍ ମାମୁ। ଯେନ୍? ହଁ, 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 ଠିକ୍ ଅଛି। ହେନ୍ତି ପୁତକି ଦେମୁ ନନ୍ଦ ଭୈୟା, ଗୁଟେ ବି ନି ରହେନ ମାମୁ। ଯେ ଆଗ ସତି ଘଟେ। ହଁ। ଇନେ ମୋର୍ ବାଦ୍ୟଟେ ଅଛେ। କାଏଁ ବାଦ୍ୟ ଅଛେ? ତମ ନନୀକେ କହେବା ଏଇଟା। କାଏଁ ବୋଲବା? ଗେନ୍ଦାର ଜାମ ଖୁଟା, ଜାମ ଖୁଟା, ଫିତା ଖୁଚି ଖୁଚି ଛୁଆ ଫୁଟା। ମା, ବୋଲବା। ତୁମର ଢୋଲ କହେବା? ଇଏ କହେବା। କେନ୍ତା କହେବା କହୁ ତ ଶୁନୁଛୁ। ଶୁନ। ଖୋ, ଖୋ, ମାଏ ପର କରୁଛୁ। ତାର ଥୁତନାର କଥା ଯାଉଛେ ଫାଲେ ଫାଲେ, ତାର ହାତର ବାଦ୍ୟ ଯାଉଛେ ଫାଲେ ଫାଲେ। କାଁ ବଏଲା ଯେ? ନାଇଁ, ନାଇଁ, ଇଟା ତ ଢୋଲ କଥା କହେଲା। ନାଇଁ ଗୋ, କାଁ ବଏଲା? ନାଇଁ, ନାଇଁ, ଇଟା ତ ଢୋଲ କଥା କହେଲା କାଁ? ନାଇଁ ତ କାଁ ବଏଲା ଗୋ? ମା, ତ ଢୋଲ ତ ଗୋ, କିଚାକିରି, କିଚରି, କିଚାର, ପିଚରି, ପିଚା, ପିଚକି, ପିଚ କଲା, କେନ ହେଲା? ଏ ମା, ପହଲାଟା ଇଆଡ଼େ ସାଡ଼େ ବି ହେଇଥିବା। ଇହାଦେ ହେବା। ଇହାଦେ ହେବା। ହଉ। କୁଟୁଥିମୁ ନ କାଁ, କୁଟୁଥିମୁ ନ କାଁ, କୁଟୁଥିମୁ ନ କାଁ? ହଏ, କୁର୍ତ୍ତା କୁଟମି, କୁର୍ତ୍ତା କୁଟମି। କୁଟମି ନାଇଁ? ହଏ, କୁର୍ତ୍ତା କୁଟବୁ, କୁର୍ତ୍ତା କୁଟବୁ, ନନ୍ଦ ଭଉଜ ଆଡ଼େ ଛୁଆ ଛୁଆ ଛୁ ମରି ମୁରା ଗଲେ କେନ୍ତା କରବୁ? ମରିଗଲା ପୁଡ଼େ ପୁଡ଼େ ଖାଇଦେମି। ମରିଗଲେ ପୁଡ଼େ ପୁଡ଼େ ଖାଇଦେବା। ତତେ ଖାଇଦେମି ବେଟି। ତୋର ମା ବାର ଶିକାର କେ ନି ଖାଏ ତୁ ପୁଡ଼େ ପୁଡ଼େ? ନାଇଁ ଖାଏ, ହତେ। ହେ ନନୀ। ମା, ତୁମର ମାହାତେ ମାପରେ ଶୁନଲେ କେ ନନୀ? ନାଇଁ ଶୁନଲେ କେ? ନାଇଁ ଶୁନଲେ? ହେଁ? ନାଇଁ ଶୁନଲେ, ନାଇଁ ଶୁନବୁ, ହେଁ? ହଁ, ହଁ। ତମେ ଟିକେ ଘର ଥ, ମୁଇଁ ଟିକେ ଯମୁନାରୁ ଆସି ନନୀ। ଆଗୋ, ଆଗୋ, ଆଗୋ। ତମେ ଦୁଏ ନନ୍ଦ ଭଉଜ ଘରେ ଥ, ମୁଇଁ ଟିକେ ଝାଡ଼ା ଥୁ ପଲେଇ ଆସି। ମା, ହେତେବେଲେ କାଁ କଲେ ଜିନି ଗଲ, ହେତେବେଲେ କାଁ କଲେ ଜିନି ଗଲ? ଯେତେବେଲେ ଝାଡ଼ା ଲାଗବା, ହେତେବେଲେ କାଁ? ହଁ ଯେ, ଇହାଦେ ଝାଡ଼ା ଲାଗଲେ, ଇହାଦେ ଯିବୁ କାଁ କର? କେନ୍ତା କରମି ଗୋ? ଝାଡ଼ା ଲାଗୁଛେ ବୋଲେ ଜରି ସିଷ୍ଟମ କର। ନା ରେ ବହୁ ରେ। ତୁମର ଯମୁନାକେ ପଛେ ପାନେ ଯେ ବହୁ ରେ। ହଁ। ତୁମର ରାଧାର ଜନ୍ମ ଟିକେ ହର ଯିବା ବୋଲୁଛେଁ। ଏ ମା, ତୁମେ ମୋର ରାଧା ଜନ୍ମ ନୁହେଁ ଜାନବାର? ନାଇଁ ଜାନବାର। କେଡ଼େ ଥିଲ ଯେ ନାଇଁ ଜାନଲ? ଗୁଟେ ଥିନି। ଓ, ମୋର ଜନ୍ମ କଥା କହିଲେ ଘରକେ ଯିମା ନନୀ। ହୋଏ, ହୋଏ। ଆଗୋ ଶୁଣ, ଶୁଣ ମୋରେ ଯଜନ ମଲ ନଣନ୍ଦେ ଶୁଣ। ଶୁଣ, ଶୁଣ ମୋରେ ଯଜନ ମଲ ନଣନ୍ଦେ ଶୁଣ। ବତାଉଛି ରାଧାର ଜନମ ଗୋ ମୋର ମାମ ଶୁଣ। ବତାଉଛି ରାଧାର ଜନମ ଗୋ ମୋର ମାମ ଶୁଣ। ନନି ଲୋ, ଆଜ୍ଞା ମାନେ କାଏଁ ବୋଲିକିରି କହେସନ୍? କାଏଁ ବୋଲି କହେସନ୍? ଡଣ୍ ଭଣ୍ ବୋଲିକିରି କହେସନ୍। ହଁ, ହଁ। ଡଣ୍ ଭଣ୍ ବୋଲିକିରି କହେସନ୍ ନନି। ହଏ। କିନ୍ତୁ ଡଣ୍ ଭଣ୍ ନାଇଁ ସେ ନନି। ଆଚ୍ଛା, ଆଚ୍ଛା। କରି ଜାନଲେ ଡଣ୍, ନାଇଁ କରି ଜାନଲେ ଭଣ୍। ହଁ। ବୁଝଲେ ଯେ ଡଣ୍, ନାଇଁ ବୁଝଲେ। ନାଇଁ ବୁଝି ପାରଲେ ଭଣ୍। ହଁ, ହଁ। ଡଣ୍ କେବଲ ହରିବଂଶରୁ ତିଆର ହେଇଛେ ନନି। ହଁ, ହଁ। ଯଦି ହରିବଂଶ ଯେନ୍ ମାନଙ୍କୁ ଭଣ୍ ଲାଗ୍ସି, ହଁ, ହଁ। ମା ବାପ୍ ବି ଭଣ୍ ଲାଗୁଥିବା। ଆଚ୍ଛା। କିନ୍ତୁ ଆଜ୍ଞା ମାନଙ୍କର କହେବାର କଥା ଠିକ୍ ମାମୁ। ହଏ। ହଁ, ହଁ। ଡଣ୍ କେ ଭଣ୍ ନି କରିକିରି, ହଁ, ହଁ। ଯେନ୍ତା ମା, ବୁଆ, ଭାଇ ଦେ ସମସ୍ତେ ଶୁଣି ପାରବେ, ହଏ, ହଏ। ଦେଖି ପାରବେ, ହଁ, ହଁ। ସେନ୍ତା କଲେ ସେଟା ହେଲା ଡଣ୍। ହଁ, ହଁ। ଆଚ୍ଛା। ଆଇନ ଗୀତ ଗାମା, ମା କି ଝି କି ପୁଅ ଉଠିକିରି ଇନୁ ପଲେଇ ଗଲା। ହଏ, ହଏ। ଛାଡ଼ ବସଲା, ଡୁଣୁଆ ମାନଙ୍କର ଇଜ୍ଜତ ନାଇଁ ନ, ଗୀତ ଗାଉଛନ୍ କେଁ ବଏଲା। ହଁ, ହଁ। ତାହାକୁ କୁହାଯିବା ଭଣ୍। ହଁ, ହଁ। ତ ପ୍ରଥମ ଅବସ୍ଥାରେ ମୁଇଁ କେନ୍ତା କରି ଜନମ ହେଇଥିନି? କେନ୍ତା ହେଇଥିଲ? ମୋର୍ ରାଧା ଜନମ କହେଲେ ଘରକେ ଯିମା ନନି। ହଏ, ହଏ। ଆଗ ଆଦରେ ହେ ନିଜ ନମ ମା ବିଷ୍ଣୁପ୍ରିୟା ମୋର ନାମ ଗୋ, ଆଦ ନାମ କାନ୍ତା ଜାଣ। ଆଦରେ ହେ ନିଜ ନମ ମା ବିଷ୍ଣୁପ୍ରିୟା ମୋର ନାମ ଗୋ, ଆଦ ନାମ କାନ୍ତା ଜାଣ। ଭୃଗୁ ଋଷି ବୋଲି ପିତା ଜାଣ ଲୋ ନଣନ୍ଦେ ଶୁଣ। ବତାଉଛି ରାଧାର ଜନମ ଗୋ ମୋର ମାମୁଁ ଶୁଣ। ନନି ଲୋ, ସୁପକ ଏବଂ ସୁପ୍ରଭା ବୋଲିକିରି ମୋର୍ ମା ବୁଆ ଥିଲେ ନନି। ହଁ, ହଁ। ମୋର୍ ମା ବୁଆ ଅନେକ ଦିନରୁ ବନ୍ଝା ମାଞ୍ଜନ ଥିଲେ। କେତେ ଦିନରୁ କହେବ ଟିକେ? ଯଦି ବି ଆଜ୍ଞା ମାନକୁ ଠକି ଭଣିକିରି ଡଣ୍ ଭଣ୍ ଆକାରେ କହେମା। ହଁ, ହଁ। ମୋର୍ ମା ବୁଆ 80 ବର୍ଷର ବନ୍ଝା ମାଞ୍ଜନ ଥିଲେ। ହଁ। ଯେତେବେଲେ ମୋର୍ ମା ବୁଆ ବନ୍ଝା ମାଞ୍ଜନ ହେଇକିରି ରହିଗଲେ, ହଁ, ହଁ। ଯାଇକିରି ବ୍ରହ୍ମାକେ ବର ମାଗିଲେ ନନି। କାଁ ବୋଲିକିରି? ପୁଅ ଝିଅ ଲାଗି ଯେତେବେଲେ ବ୍ରହ୍ମାକେ ବର ମାଗିଛନ୍, ହଁ, ହଁ। ବ୍ରହ୍ମା ବୋଇଲେ, ଗୁଟେ କାଣା ଯୁଡ଼େ କାଣା କହୁଛ? ହଁ, ହଁ। ତୁମର ଗର୍ଭରେ ଶସ୍ତ୍ରେ ପୁଅ ଜନ୍ମ ହେବେ ବୋଇଲେ। ନା ରେ ବହୁ, ଶସ୍ତ୍ରେ ବେଲେ କେତେଟା ଟିକେ? ଶହେ ଶହେଟା ପୁଅ ଜନ୍ମ ହେବେ ବୋଇଲେ। ହଁ। ମୋର୍ ମା ବୁଆ ନାଇଁ ବୋଇଲେ ନନି। ହଁ, ହଁ। ଯଦି ଶହେ ଶହେଟା ପୁଅ ଯଦି ମୋର୍ ଗର୍ଭରେ ଜନ୍ମ ହେବେ, ହଁ। 100ଟା ଝି ଯଦି ମୋର୍ ପୁଅ ମାନଙ୍କର ଲାଗି ପର ଘରୁ ବହୁ ଆନମି, ହଁ, ହଁ। ପର ଋଣିଦାର ହେଇକିରି ରହେମି। ହଁ, ହଁ। ମୋର୍ ଗର୍ଭରେ ପୁଅ ଦରକାର ନାଇଁ ନା ପ୍ରଭୁ। ଆଚ୍ଛା। ଗୁଟେ ମନ୍ଦିର ବନାବ ଯାହା, ହଁ, ହଁ। ଆଉ ଗୁଟେ କନ୍ୟାଦାନ ପର ଘରକେ କରବ ତାହା। ହଁ, ହଁ। ଗୁଟେ ଝିଅ ଦରକାର ବୋଇଲେ। ହଁ, ହଁ। ବ୍ରହ୍ମା ଅସ୍ତୁ ହୋ ବୋଇଲେ ନନି। ହଁ, ହଁ। ତୋର କହେ ଅନୁସାରେ ଗୁଟେ ଝି ବୋଇଲେ ମୁଇଁ ଗୁଟେ ଝି ବର ଦେଇ ନି ପାରେ। ହଁ, ହଁ। ମୁଇଁ ବର ଦଉଛେ, ତୋର ଗର୍ଭରେ ଦ୍ୱାଦଶଟା କନ୍ୟା ଜନ୍ମ ହେବେ ବୋଇଲେ। ନା ରେ ବହୁ, ଦ୍ୱାଦଶଟା ବେଲେ କେତେଟା ଟିକେ ହେବ? 12ଟା ଝିଅ ଜନ୍ମ ହେବେ ବୋଲି ବ୍ରହ୍ମା ମୋର୍ ମା ବୁଆକେ ବର ଦେଇଥିଲେ। ଆଚ୍ଛା, ଆଚ୍ଛା। ପ୍ରକୃତରେ ଆମେ 12ଟା ଭଉଣୀ ଜନ୍ମ ହେଇଥିନୁ। ହଁ, ହଁ। 12ଟା ଭଉଣୀ ଭିତରୁ ସବକରୁ ସାନ ହଉଛେ ମୁଇଁ ମାମୁ। ହଁ। ମୋର୍ ନାଁ ଥିଲା କାନ୍ତି ଶୋଭା ମାମୁ। ହେନ୍ତା ନାଇଁ ସେ ପୁତା। ହଁ। ତମର ନାଁ ତ ଥିଲା କାନ୍ତି ଶୋଭା, ଫେନ୍ କେନ୍ତା କରି ରାଧା ହେଲ ବୋଲଛେ? ଓ, ନାଁ ତ ଥିଲା କାନ୍ତି ଶୋଭା। ହଁ, ହଁ। ଫେର୍ କେନ୍ତା କରି ମୁଇଁ ରାଧା ହେନି? ହଁ, ହଁ। ଆଚ୍ଛା। ଆଗୋ ମୋ ସୁନ୍ଦରୀ ଦେଖିଲେ ମା ମଞ୍ଜୁସାରେ ଠେଲି ଦେଲେ ଗୋ, ହେ ମଞ୍ଜୁସାରେ ପାରି କଲେ। ଆଗୋ ସତୀ ଘଟାନ। ଓ, ଓ। ତମକୁ ଅସୁନ୍ଦର ଦେଖିଲେ ଆର୍ ମୂଷା ଦୁରି ଭରି ଦେଇଥିଲେ। ମାଇପର ଭଇରା କରୁଛୁ। କାଣା ଭଇରା କରୁଛୁ? ମଞ୍ଜୁସା ବୋଇଲେ ତୁମେ କାଣା କେ ବୁଝଛ? ମୁଇଁ ଗୁଟେ ମୂଷା ଦୋଏଲ ବୁଝଛି। ମୂଷା ଦୋଏଲ କହେବାର ମାମୁ। କାଣା ସେ? ଯେତେବେଲେ ଆମେ 12ଟା ଭଉଣୀ ଜନ୍ମ ହେଇଥିନୁ, ହଁ, ହଁ। ଯେନ୍ ମାନେ ମୋର୍ ନୁ ବଡ ବଡ ମୋର୍ ନାନୀ ମାନେ 11ଟା ଥିଲେ, ହଇ, ହଇ। ସବୁ ମୋର୍ ନାନୀ ମାନଙ୍କର ଲାଗି ବର ଘର ଆସିଲେ। ଆଚ୍ଛା। ସମସ୍ତେ ମୋର୍ ନାନୀ ମାନେ ବିହା ବର ପନେଇକିରି ଖଟା ପନା ଗଲେ। ହଁ, ହଁ। ହେଲେ ମୋର୍ ଲାଗି କୌଣସି ଆଡୁ ବର ଘର ନି ଆସିଲେ ମାମୁ। କାଥିର୍ ଲାଗି? ଦେଖବାର୍ ଲାଗି ମୋର୍ ଆଁଖ୍ ଯୁଡ଼େ କାଣି ଦିଶୁଥିଲା, ହଁ। ମୋର୍ କାନ୍ ଯୁଡ଼େ ଭଏରି ଥିଲା, ହଁ। ମୋର୍ ରୂପ ଯୌବନ ଚେହେରାଟା ସମ୍ପୂର୍ଣ୍ଣ ଭାବରେ ଖରାପ ଥିଲା। ଆଚ୍ଛା, ଆଚ୍ଛା। ସେଥିର୍ ଲାଗି ଯାର୍ ଘର ପୁଅ ମାନେ ମତେ ଦେଖି ଆସିଲେ ବୋଲନ୍, ହଁ, ହଁ। ଓ ମା ପରି କାଣି କୁଜି ଛୁଟି ଭଏରି ଟୁକେଲ କେ କିଏ ବିହା ହେବା ବୋଲନ୍। ହଁ, ହଁ। ଆଉ ବର ପିଲା ମାନେ ଫର୍ କନା ଫିରିଯନ୍। ହଁ। ହଁ। ମୋର୍ ମା ବୁଆ ବିଚାର କଲେ। କାଁ ବୋଲେ? 11 ଝିର୍ ଲାଗି ବରଘର ଆସଲେ ବିହା କରନା ଯୌତୁକ ଦେଇ ପାରନା। ହଁ, ହଁ। ଇତା କାଣା ବିହା କରି ନି ପାରି, ତାକେ ଯୌତୁକ ଦେଇ ନି ପାରି ତାକେ। ବାସ୍, ହଁ, ହଁ। ଯେ ତାର ଲାଗି ବରଘର ନି ଆସିଲେ। ହଁ। ନିଶ୍ଚିତ ଭାବରେ ଏଇଟା ଗୁଟେ କଲଙ୍କିନୀ ଝିଅ କୁଲେ ଥିଲେ କଲଙ୍କ ଲଗାବା ବୋଇଲେ। ହଁ। ମଞ୍ଜୁଷା ବୋଇଲେ ଗୁଟେ ବାକସ ବନାଲେ। ହଁ। ସେ ଭିତରେ ମତେ ଭରି ଦେଲେ। ହଁ। ମୋର୍ ମା ବୁଆ କାଁ ଜନା ଜାନଲେ, ଦେଖ ତ ନନୀ ଲୋ। ହଁ। ମୁଇଁ ତାକର ଝି ହେଇକିରି ଟିକେ ବି ଦୟା ମାୟା ନି କଲେ ଯେ। ହଁ। କେନ୍ତା କଲେ ଗୋ? ମୋର୍ ମା ବୁଆ ବାକସ ଭିତରେ ମତେ ଭରିକିରି ନେଲେ। ହଁ। ଆର୍ ଯମୁନା ନଦୀ ମଝା ପାନି ମତେ ଉହଲେ ଦେଇଥିଲେ। ସେନୁ କେନ୍ତା ହେଇଥିଲା? ଆଗୋ ମା ସୁନ୍ଦରୀ ଦେଖିଲେ ମା ମଞ୍ଜୁଷାରେ ଠେଲି ଦେଲେ ଗୋ, ମଞ୍ଜୁଷାରେ ପାରି କଲେ। ଆହା! ବନି ମୁଇଁ 84 ଯୋଜନ ଲୋ ନଣନ୍ଦେ ଶୁଣ। ବତାଉଚି ରାଧାର ଜନମ ଗୋ ମୋର୍ ମାମୁଁ ଶୁଣ। ଯେତେବେଲେ ମୋର୍ ମା ବୁଆ ମଞ୍ଜୁଷାରେ ଭରିକିରି ମତେ ଉହଲେ ଦେଇଛନ୍, ହଁ। ମଞ୍ଜୁଷାଟା ଭାସି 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 ଯାଇଛେ ମାମୁଁ। କେନ୍‌କେ ଯାଇଛେ? କେନ୍‌କେ ଯାଇଛେ ମାମୁଁ? ହଁ। ଏ ମା, 84 ଯୋଜନ ଗନି ଗୋ ପଦ୍ମ ବନେ ପହଞ୍ଚିନି ମା, ପଦ୍ମ ବନେ ପହଞ୍ଚିନି। 84 ଯୋଜନ ଗନି ଗୋ ପଦ୍ମ ବନେ ପହଞ୍ଚିନି ମା, ପଦ୍ମ ବନେ ପହଞ୍ଚିନି। ହଁ। ବୃଷଭାନୁ ରାଜା ନେଲେ ପୁଣ ଲୋ ନଣନ୍ଦ ଶୁଣ। ବତାଉଚି ରାଧାର ଜନମ ଗୋ ମୋର୍ ମାମୁଁ ଶୁଣ। ହେଥିର୍ ଲାଗି ଲୁକେ କହେସନ୍ ମାମୁଁ, ହଁ। ବଞ୍ଝାର ଧନ ବଞ୍ଝା ଖାଏସି ବୋଲସନ୍। କେନ୍ତା? ମୁଇଁ ନି କହେବାର୍, କିବା ଆଜ୍ଞା ମାନେ ମା ବହେନ ମାନେ ନି କହେବାର୍। ହଁ। ପୁରାଣ ପ୍ରମାଣ ଦଉଛେ ମାମୁଁ। କାଁ ବୋଲେ? ବଞ୍ଝାର ଧନ ବଞ୍ଝା ଖାଏସି ବୋଲିକିରି। ହଁ, ହଁ। ମୋର୍ ମା ବୁଆ ତ ବଞ୍ଝା ମାନେ ଥିଲେ। ହଁ, ହଁ। ବ୍ରହ୍ମାକେ ବର ମାଗିକିରି ମତେ ପାଇଥିଲେ। ହଁ, ହଁ। ଯେତେବେଲେ ମୋର ସୁନ୍ଦର ଅବସ୍ଥା ଦେଖିକିରି ମତେ ପାନି ଉହଲେ ଦେଇଛନ୍। ହଁ, ହଁ। ଏଇ ସମୟରେ ବୃଷଭାନୁ ଚଞ୍ଚଲା ବି ବଞ୍ଝା ମାନେ ନେଇକିରି ଅଛନ୍। ହଁ, ହଁ। ଯେତେବେଲେ ବଞ୍ଝା ମାନେ ନେଇକିରି ଅଛନ୍, ହଁ, ହଁ। ଅନେକ ଋଷି ମୁନି ମାନକେ ଡକେଇକରି କାଁ କରୁଛନ୍? କାଁ କରୁଛନ୍? ଗୁଟେ ପୁତ୍ରେଷ୍ଟି ଯଜ୍ଞ କରୁଛନ୍। ହଁ, ହଁ। ପୁଅ ଝିଅର ନିମନ୍ତେ ସେମାନେ ଗୁଟେ ଯଜ୍ଞ କରୁଛନ୍। ହଁ। ଆଚ୍ଛା। ଋଷି ମୁନି ବୋଇଲେ, ପଦ୍ମ ବନକେ ଯାଅ, ପଦ୍ମ ପୁଷ୍ପ ଆନବ। ହଁ, ହଁ। ତାପରେ ତୁମର ଯଜ୍ଞଟା ଆରମ୍ଭ କର୍ମା ବୋଲଛନ୍। ହଁ। ଆଚ୍ଛା, ଆଚ୍ଛା। ଯେତେବେଲେ ବୃଷଭାନୁ ଚଞ୍ଚଳା ପଦ୍ମ ବନକେ ପଦ୍ମ ପୁଷ୍ପ ନେଇଯାଇଛନ୍, ହଁ, ହଁ। ଏଇ ସମୟରେ ଯେନ୍ ମଞ୍ଜୁଷାରେ ମତେ ଉହଲେ ଦେଇଥିଲେ ବୁହେନ, ହଁ, ହଁ। ମଞ୍ଜୁଷାଟା ଫାଟିକି କାଁ କରିଛେ ନନି? କାଁ କରିଛେ? ପଦ୍ମ ପୁଷ୍ପରେ ଆଶ୍ରୟ ନେଇକିରି କୁଆଁ କୁଆଁ ଶବ୍ଦ କରୁଛେ। ମା, କୁଆଁ କୁଆଁ ବେଲେ? ଗୁଟେ ଛୁଆ ଜନମ ହେଲେ ଯେନ୍ତା ଆବାଜ ଆସି ଆବାଜ କରସି। ହଁ, ହଁ। ସେ ଭଳି ଆବାଜ କରୁଛେ। ହଁ, ହଁ। ବୃଷଭାନୁ ଚଞ୍ଚଳା ଭାବିଲେ, ହଁ। ଆମେ ଯେନ୍ ପୁଅ ଝିଅ ଲାଗି ଯଜ୍ଞ କରୁଥିନା, ହଁ, ହଁ। ଯଜ୍ଞ କର୍ମା କେଥିର୍ ଲାଗି? ହଁ। ଭଗବାନ ଏକରେ ଆମକେ ଝିଅଟେ ଦେଇଛେ ବୋଇଲେ ବୁହେନ, ହଏ, ହଏ। ସେଇ ପଦ୍ମ ପୁଷ୍ପରୁ ମତେ ନେଲେ। ହଁ, ହଁ। ଆଉ ସେମାନେ ମତେ ପାଲିତ ଝି କରିକିରି ରଖିଥିଲେ। ହଁ, ହଁ। ସୁପକ ଏବଂ ସୁପ୍ରଭା ହେଉଛନ୍ ମୋର ଜନ୍ମଦାତ୍ରୀ ମା ବାପା। ହଁ, ହଁ। ବୃଷଭାନୁ ଚଞ୍ଚଳା ହେଉଛନ୍ ମୋର ପାଳିତ ମା ବାପା ନେଇକିରି ପୁଷି ପାଲିକିରି ମତେ ବଡ଼ କରିଥିଲେ। ନା ରେ ବହୁରେ, ତୁମ ନେଲେ ତ ନେଲେ, ସେନେ ପୁଷି ପାଲି କେତେ ଦିନ ରଖିଥିଲେ କହେବ ଟିକେ? ନେଲେ ତ ନେଲେ। ହଏ। କେତେ ଦିନ ତକ ମତେ ସେମାନେ ରଖିଥିଲେ? ହଁ, ହଁ। ଏ ମା, ବୟସ ହେଲା 15 ଗୋ, ଏ ବୟସ ହେଲା 15 ମା। ଚନ୍ଦ୍ରସେନା ମୁଇଁ ବରେ ବର ଗୋ, ହେ ନପୁଂସକ ବରେ ବର। ମତେ ଆଜ୍ଞା ମାନେ ଭକୁଆ ବନେଇ ଦଉଥିବେ। କେନ୍ତା? ଆମେ ତ ଡୋନ୍ ନି ଦେଖବାର୍। ହଁ। ଯେ ରାଧା ବାହାରୁ ବୁଝଉଛନ୍, ହଁ, ହଁ। ଯେ କି ରାଧା ଜଗତର ମାତା, ହଁ, ହଁ। ସେ ପରେ ଗୁଟେ ଚନ୍ଦ୍ରସେନାକେ ବରଣମାଲ ଦେଇଛେ। ହଁ, ହଁ। ଯେ ରାଧା ଆଜ୍ଞା ବୁଝଉଛନ୍ ବୋଲୁଥିବେ। ହଁ, ହଁ। କିନ୍ତୁ କାଏଁଥିର୍ ଲାଗି ମୁଇଁ ଚନ୍ଦ୍ରସେନାକେ ବରଣମାଲ ଦେଇଥିନି? କାଏଁଥିର୍ ଲାଗି? ଯେତେବେଳେ ସତ୍ୟ ଯୁଗରେ ମୁଇଁ ନୀଳଶ୍ରେଣୀ ରୂପ ଧାରଣ କରିଥିନି, ହଁ, ହଁ। ବ୍ରହ୍ମାଙ୍କର ପୁଅ ମନୁ ଋଷି ଯେତେବେଳେ ଗଙ୍ଗା କୂଳେ ତପସ୍ୟା କରୁଛନ୍, ହଁ, ହଁ। ମୁଇଁ ଯେତେବେଳେ ଗାଧୁବାର ଲାଗି ଯାଇଛେଁ, ହଁ, ହଁ। ମୋର୍ ରୂପ ଯୌବନ ଚେହେରାକେ ଦେଖିକି ସହି ନି ପାରଲେ, ହୋଏ, ହୋଏ। ଆଉ ତାକର ତପସ୍ୟାକେ ଭଙ୍ଗ କରିକିରି କାଏଁ କରିଥିଲେ? କାଏଁ କରିଥିଲେ? ସେ ଜାଗାରେ ମତେ ରତିର ଶୃଙ୍ଗାର ମାଗିଥିଲେ। ହଁ, ହଁ। ସେନୁ ମୁଇଁ ମନୁ ଋଷିକେ କହିଥିଲି, କାଏଁ ବୋଲିକିରି? ତମେ ଗୁଟେ ବାପ ତୁଲ୍ୟ ଋଷି, ହଁ, ହଁ। ମୁଇଁ ତମର ଝି ସମାନ ଲୋକ୍, ହଁ। ମତେ ତମେ ଶୃଙ୍ଗାର ମାଗୁଛ। ହଁ, ହଁ। ଯମର ଅଭିଶାପ ନିଅ। ହଁ। ଦ୍ୱାପର ଯୁଗରେ ତମେ ଗୁଟେ ମୂର୍ଖ ନପୁଂସକ ଚନ୍ଦ୍ରସେନା ଆକାରରେ ଜନ୍ମ ହେବ ବୋଲିଥିନି। ହଁ, ହଁ। ଆଚ୍ଛା। ସେନୁ ମତେ ମନୁ ଋଷି କହିଥିଲେ, କାଁ ବୋଲେ? ତୁଇ ଯଦି ଦ୍ୱାପର ଯୁଗରେ ମତେ ନପୁଂସକ ବନାଲୁ, ହଁ, ହଁ। ତୁଇ ବି ମୋର ଅଭିଶାପ ନେ। ହଁ, ହଁ। ତୁଇ ବି ଦ୍ୱାପର ଯୁଗରେ ରାଧା ହେଇକିରି ଜନ୍ମ ହେଇଥିବୁ। ହଁ, ହଁ। ଆଉ ଯାଞ୍ଚିକିରି ନପୁଂସକ ଚନ୍ଦ୍ରସେନାକେ ବରଣମାଲଟା ଦେବୁ ବୋଲି। ଆଚ୍ଛା, ଆଚ୍ଛା, ଆଚ୍ଛା। କେବଳ ବରଣମାଲ ଦେଇଥିନି ସତ୍। ହଁ, ହଁ। ବେଦି ସାଲେ ବସିକିରି ବିହା ନି, ହଁ। କିବା ତାଙ୍କର ମୋର ହସ୍ତ ଲଗନ ନାଇଁ ପଡ଼ି। ହଁ। ବାସ୍, ବାସ୍। ଆଉ ଚନ୍ଦ୍ରସେନାର ମାହାଜି ରାଧା ନାଇଁ ସେ, ହଁ। କିବା ରାଧାର ଘଏତା ବି ଚନ୍ଦ୍ରସେନା ନାଇଁ ସେ ନୁହେଁ। ଆଚ୍ଛା। ହେନ୍ତା କଥା ନାଇଁ ସେ ରେ ବୋହୂରେ। ନା ଥିଲା କାନ୍ତି ଶୋଭା, ରାଧା ନାଁଟା କେ ଦେଲା କହିବ ଟିକେ। ଓ, ଯେତେବେଲେ 12ଟା ଭଉଣୀ ଜନ୍ମ ହେଇଥିନୁ, ହଁ। ନା ତ ଥିଲା କାନ୍ତି ଶୋଭା, ବାସ୍। ରାଧା ନାଁଟେ କିଏ ଦେଲା ବୋଲଛନ୍? ହଁ, ହଁ। ଏ ମା, ରାଧା ନାମ ନାରଦ ଯେ ଦେଲେ ପ୍ରିୟ ଥର ଓ ନଣନ୍ଦେ ମୋର, ଶୁଣ ଶୁଣ ମୋର ଜନ୍ମ ଉତ୍ତର। ଇହାଦେ ମୋର ରାଧା ଜନ୍ମଟା ବିଶ୍ୱାସ ଲାଗଲା ନନି? ନାଇଁ ହେଲା, ନାଇଁ ହେଲା। ନାଇଁ ହେଲା। କେନ୍ ପୁରାଣ ଅଛେ ଟିକେ କହେବ ବହୁରେ? ଓଇ ରାଧା ଜନ୍ମ କେନ୍ ପୁରାଣ ଅଛେ? ହୁଏ, ହୁଏ। ଏ ମା, ଯଦେବ କହେ ଗୀତେ ମାଏ, ଦେଖ ଗୁପ୍ତ ଭାଗବତେ ଗୋ, ଦେଖ ଗୁପ୍ତ ଭାଗବତେ। ଯଦେବ କହେ ଗୀତେ ମାଏ, ଦେଖ ଗୁପ୍ତ ଭାଗବତେ ଗୋ, ଦେଖ ଗୁପ୍ତ ଭାଗବତେ। 84 ପୃଷ୍ଠାରେ ପ୍ରମାଣ ଲୋ ନଣନ୍ଦେ ଶୁଣ। ନଈର ପାଏନ୍ ଛଲକିଲା, ସୁରୁନ ନିର୍ମଳ ଚମକିଲା। ନଈର ପାଏନ୍ ଛଲକିଲା, ସୁରୁନ ନିର୍ମଳ ଚମକିଲା। କେଡ଼େ ରଙ୍ଗେ କୁସ୍ତାକେ ସାଜିଥିଲା ରେ ମନ ଭାଙ୍ଗି ଗଲା। ନଈର ପାଏନ୍ ଛଲକିଲା, ସୁରୁନ ନିର୍ମଳ ଚମକିଲା। ନଈର ପାଏନ୍ ଛଲକିଲା, ସୁରୁନ ନିର୍ମଳ ଚମକିଲା। ଇହାଦେ ମୋର୍ ରାଧା ଜନ୍ମଟା ହେଲାନ ନି? ହେଇଗଲା ବହୁରେ, ଆଉ ଗୁଟେ କଥା ରହିଗଲା ଯେ। କାଣା ରହିଗଲା? ମା ଜନ୍ମ ସିଲେ କହିଲ, କର୍ମ କାହିଁ ଗଲା? ଯେନ୍ ଦିନ ତ ଜନମ ହେଇଛେଁ, ସେଦିନ କରମ କପାଲ ବୋଲି ହେଇଛେ ନନି। ହଁ। ଆଉ ଏ କପାଲ ଗୁଟେ କାଣା ଅଲଗା ଦିନ ହେଇଥିଲା କେଁ? ବାହେ ଦିନ ତାହେଲେ ନାଇଁ ଖଟି ଯାଇଥି ତ। ବଏଲେ କାଣା କେ କହେସନ୍ ମାମୁ? ଏ ମା, ପୁଅ ମାନଙ୍କର ଯେ ଜନ୍ମ, ହଁ। ଆର୍ ଝିଅ ମାନଙ୍କର ହଉଛେ କର୍ମ ପୁତା। ଓ, ପୁଅ ମାନଙ୍କର ଜନ୍ମ, ହଁ। ଆଉ ଝିଅ ମାନଙ୍କର କର୍ମ। ହଁ, ହଁ। ବଏଲେ ମୋର୍ ରାଧାର ସ୍ତ୍ରୀ କର୍ମଟା କହେଲେ ଘରକେ ଯିମା। ହୁଏ, ହୁଏ। ଆଗୋ 12 ବର୍ଷ ପିତା ଘରେ ରହିଲି। ହଁ, ହଁ। ଏ ମା, 12 ବର୍ଷ ପିତା ଘରେ ରହିଲି। ହଁ, ହଁ। ମାଘ ମାସରେ ରେବତୀ ହେନି। ହଁ, ହଁ। ଆଗୋ ମାଘ ମାସରେ ରେବତୀ ହେନି। ହଁ, ହଁ। ମୂଳା ନକ୍ଷତ୍ର ଦିନ ଗୁରୁବାର। ଏ ମା, କେନ୍ ମୂଲା ବାରି ହେଲା ବହୁରେ? ନନିଲ। ମୁଇଁ କାଣା ମାଲାନି ଟୁକେଲ ଯେ ମୂଲା ବାରକେ ଯାଇଥିନି ଯେ ମୂଲା ବାର ହେତି? ହଁ, ହଁ। ମୂଲା ବାର ନି କହେବା ନନି। କାଣା ସେ ବୋଲୁଥିଲ? ମୋର୍ ମା ବୁଆ ଘରେ ମତେ 12 ବଛର ହଉଥିଲା। ହଁ, ହଁ। ମାଘ ମାସ ଲାଗିଥିଲା। ହଁ। ମୂଳା ନକ୍ଷତ୍ର ହେଇଥିଲା। ହଁ। ଆଚ୍ଛା। ଦିନଟା ଗୁରୁବାର ହେଇଥିଲା। ହଁ। ସେ ଗୁରୁବାର ଦିନ ପହେଲା ମୋର୍ ସ୍ତ୍ରୀ କର୍ମଟା ମୁଇଁ ହେଇଥିଲି। ହେଥିଲେ ବୋଲେ ତୁମେ ଅଲକ୍ଷ୍ମଣଟା ବୋଲୁଛନ୍। ଅଲକ୍ଷଣ ବୋଲି କହେସନ୍? ହଁ, ଗୁରୁବାର ଦିନ ଯେ ନାରୀ ହେସି ନି କେଁ, ତାକେ ଅଲକ୍ଷ୍ମଣଟା ବୋଲସନ୍। ଆଚ୍ଛା ନନି, ତୁମେ କେନ୍ ଦିନ ହେଇଥିଲ ବୁହେଁ? ମା ଆଗେ ମୋରଟା କହେବାର ପଡ଼ବା କେ? ମା ଆଗେ ମୁଇଁ ଇଟା ଶନିବାର ଦିନ ହେଇଥିଲା, ସେଦିନ ଉଆଁସ ପଡ଼ିଥିଲା, ସେଦିନ ଜନ୍ମ କର୍ମ ହେନି। ଆଜି ମୁଇଁ ଚାଲମି ପରା ନି କେଁ, ଚାଲମି ପରା। ମାମୁ, ମୁଇଁ ପରେ ଗୁରୁବାର ଦିନ କର୍ମ ହେନି ଯେ ମୁଇଁ ହେନି ଅଲକ୍ଷ୍ମଣ। ହଁ। ଆଉ ଆମର ନନୀ ଶନିବାର ଦିନ ହେଇଥିଲା, ଉଆଁସ ହେଇଥିଲା, ଜନ୍ମ କର୍ମ ହେଇଛନ୍। ହଁ। ଯେ ଲକ୍ଷ୍ମୀବନ୍ତୀ ଯେନ୍ ଆଡ଼େ ଚାଲିଗଲେ ପରେ ପାଦେ ପଦମ ଫୁଲ ଫୁଟୁଛେ। କାଣା ଫୁଟୁଛେ? ଯେନ୍ ଆଡ଼େ ଚାଲିଗଲେ ପାଦେ ପଦମ ଫୁଲ ଫୁଟୁଛେ ମାମୁ। ଏ ମା, ଫୁଲ ଫୁଟୁଛେ। କାଣା ସେ ହଉଛେ? ତମର ନନୀର ତ ଗୋ ରେଡି ଫାଟିଛେ, ବାଲକୁଦେ ଚାଲିଗଲେ ହାଟେ ଚିହ୍ନା ପଡ଼ିତେ ଯାଉଛେ। ଓ, ରେଡି ଫାଟିଛେ। ହଁ। ଯେ ବାଲକୁଦା ମନକେ ଗଲେ ଚିହ୍ନା ପଡୁଛେ। ବାସ୍, ବାସ୍। ଲାଚକି ଲତା ଲାଚଥିଲା କାଏଁ କହେ ତ କଥାରେ କିରେ ଛତା ଦଲ୍ଲି ଗୁଡ଼ି। ଆର୍ ଏ ଗାଁକେ ଦେଖେଇଛେ ମୁଇଁ ଧାଙ୍ଗରି ବୋଲି। ହଁ। ମୁଇଁ ପରେ ଗୁରୁବାର ଦିନେ କର୍ମ ହେନି ଯେ ମୁଇଁ ହେନି ଅଲକ୍ଷ୍ମୀ। ହଁ। ଆରେ ଏକ ଦମ ମେ ଦେଖା ଚାହା, ଦି ଦମ ମେ ତାୟା। ଏକ ଦମ ମେ ଦେଖା ଚାହା, ଦି ଦମ ମେ ତାୟା, ତିନ ଦମ ମେ ଲୁଟୁପୁର, ଚାର ଦମ ମେ ରାଜା। ଏ ବାବୁ, କେତେ କାରୁ ଇନ୍ତଜାର, ତୁଇ ମୋର ପହେଲା ପ୍ୟାର, ରସିଆ ରେ ତୁଇ ମୋର ପହେଲା ପ୍ୟାର, ତୁଇ ମୋର ପହେଲା ପ୍ୟାର, ରସିଆ ରେ ତୁଇ ମୋର ପହେଲା ପ୍ୟାର। ଏକ ଦମ ମେ ଦେଖା ଚାହା, ଦି ଦମ ମେ ତାୟା, ତିନ ଦମ ମେ ଲୁଟୁପୁର, ଚାର ଦମ ମେ ରାଜା। ଏ ବାବୁ, କେତେ କାରୁ ଇନ୍ତଜାର, ତୁଇ ମୋର ପହେଲା ପ୍ୟାର, ରସିଆ ରେ ତୁଇ ମୋର ପହେଲା ପ୍ୟାର, ତୁଇ ମୋର ପହେଲା ପ୍ୟାର, ରସିଆ ରେ ତୁଇ ମୋର ପହେଲା ପ୍ୟାର। ମାମୁ ଗୋ, ଏ ଦେଖଲା ଦିନୁ ତ ତମନ ଲାଗତ ନା ମନା। ଦିନେ ତତେ ମୁଇଁ ଖୁଜୁଛେ ରେ ସୁନା। ଦେଖଲା ଦିନୁ ତ ତମନ ଲାଗତ ନା ମନା। ଦିନେ ତତେ ମୁଇଁ ଖୁଜୁଛେ ରେ ସୁନା। ଦିନ ଗଲାନ ଚାଲିଗା ମରବୁ ଭାଲି ଭାଲି, ଦିନ ଗଲାନ ଚାଲିଗା ମରବୁ ଭାଲି ଭାଲି। ଏ ବାବୁ, କେତେ କରୁ ଇନ୍ତଜାର, ତୁଇ ମୋର ପହେଲା ପ୍ୟାର, ରସିଆ ରେ ତୁଇ ମୋର ପହେଲା ପ୍ୟାର, ତୁଇ ତ ମୋର ଯୋଡ଼ିଦାର, ରସିଆ ରେ ତୁଇ ମୋର ପହେଲା ପ୍ୟାର। ନନୀ ଲୋ, ଇହାଦେ ହେଲା ମୋର୍ ସ୍ତ୍ରୀ କର୍ମଟା। ନାଇଁ ବୁଝାରେ ପଡବା ବହୁରେ। ମୋର୍ ନାଇଁ ହେଲା ବଲ। ନାଇଁ ହେଲା, ନାଇଁ ହେଲା। ମୋର୍ ରାଧାର ସ୍ତ୍ରୀ କର୍ମ କହେଲେ ଘରକେ ଯିମା ନନୀ। ହୁଏ, ହୁଏ। ଆଗୋ 12 ବର୍ଷ ପିତା ଘରେ ରହିଲି। ହଁ, ହଁ। ଏ ମା, 12 ବର୍ଷ ପିତା ଘରେ ରହିଲି। ହଁ, ହଁ। ମାଘ ମାସର ରଜବତୀ ହେନି। ହଁ, ହଁ। ଆଗୋ ମାଘ ମାସର ରଜବତୀ ହେନି। ହଁ, ହଁ। ମୂଳା ନକ୍ଷତ୍ର ଦିନ ଗୁରୁବାର। ହଁ, ହଁ। ଆଗୋ ମୂଳା ନକ୍ଷତ୍ର ଦିନ ଗୁରୁବାର। କେନ୍ ମୂଳା ବାରକେ ଯାଇଥିଲ? ଆଁ? କେନ୍ ମୂଳା ବାରକେ ଯାଇଥିଲ? କାଣା ମୁଇଁ ମାଲେନ୍ ଢୁକେଲ୍ ଯେ ମୂଲା ବାରକେ ଯାଇଥିଲି ଯେ ମୂଲା ବାରି ହେତି? କାଣା ସେ ବଏଲ? ମୂଲା ବାରି ନି କହେବାର୍। ହଁ। ମୋର୍ ମା ବୁଆ ଘରେ ମତେ 12 ବଛର ହଉଥିଲା। ହଁ, ହଁ। ମାଘ ମାସ ଲାଗିଥିଲା। ହଁ। ମୂଳା ନକ୍ଷତ୍ର ହେଇଥିଲା। ହଁ। ଦିନଟା ଗୁରୁବାର ହେଇଥିଲା। ହଁ। ସେ ଗୁରୁବାର ଦିନ ପହେଲା ମୋର୍ ସ୍ତ୍ରୀ କର୍ମଟା ମୁଇଁ ହେଇଥିଲି। ହେଇଥିଲେ ବହୁରେ, ତୁମେ ଅଲକ୍ଷ୍ମୀଟା ବୋଲୁଛନ୍। ହେଥିର୍ ଲାଗି ଅଲକ୍ଷ୍ମୀଟା ବୋଲସନ୍। ହଏ, ହଏ। ଆଚ୍ଛା, ତୁମେ ଶନିବାର ଦିନ ହେଇଥିଲେ ଲକ୍ଷ୍ମୀବନ୍ତୀ। ହଏ, ହଏ। ମାମୁଁ, ଆଉ ମୁଇଁ ଗୁରୁବାର ଦିନେ କର୍ମ ହେନି ଯେ ମୁଇଁ ହେନି ଅଲକ୍ଷ୍ମୀ ହେନି। ହଁ। ମାମୁଁ, ଆଗୋ ଗୁରୁବାରେ ଯୋଉ ନାରୀ ହେଲେ ରଜବତୀ, ହେଲେ ରଜବତୀ ମାମୁଁ, ହେଲେ ରଜବତୀ। ମାମୁଁ ଗୋ। ଓଏ! ଅଦ୍ୟ ରଜନୀରେ ହେଉଥିବା ଦଣ୍ଡନୃତ୍ୟରେ ମନ ମୁଗ୍ଧ ହୋଇ, ହଁ, ବଲ ଆମର ବିବେକ ବାବୁ ମେଣ୍ଡଲ ସ୍ୱରୂପରେ 20 ଗୋଟି ଭାରତୀୟ ମୁଦ୍ରା ଅର୍ପଣ କରିଛନ୍ତି ବଲାନ ଦେଖବାର। ହରି ବୋଲ। ତାଙ୍କର ବିଶ୍ୱାସ 100 ବର୍ଷ ପରମାୟ ହବଲାନ ଦେଖବାର। ହରି ବୋଲ। ସେଇ ମା ସରସ୍ୱତୀ ଗଣେଶ ମହାପ୍ରଭୁ କିଛି ବିଦ୍ୟାର ଭଣ୍ଡାର ତାକୁ ବିଦ୍ୟା ଲାଭ କରନ୍ତୁ ବଲାନ ଦେଖବାର। ହରି ବୋଲ। ତାଙ୍କର ସପରିବାର ସୁଖୀରେ ଥାନ୍ତୁ ବଲାନ ଦେଖବାର। ହରି ବୋଲ। ବୋଲ ପ୍ରେମ ସେ ଏକବାର। ହରି ବୋଲ। ସଭା ବିନୋଦ ବୋଲି ଗୁଟେ ପୁରାଣ ଅଛେ ନନି? ହଁ, ହଁ। ସଭା ବିନୋଦରେ କବି ପ୍ରମାଣ ଦେଇଛନ୍ ଯେ ଗୁରୁବାର ଦିନେ ଯେ କୌଣସି ମା ମାନେ ଯଦି ପ୍ରଥମ ଋତୁସ୍ରାବ ହେଇଥିବେ, ହଁ, ହଁ। ତାଙ୍କୁ ଲକ୍ଷ୍ମୀବନ୍ତୀ ବୋଲି ପ୍ରମାଣ କରିଛନ୍। ହଁ। ଲକ୍ଷ୍ମୀବନ୍ତୀ ବୋଲି। ଆର୍ ତମ ନନୀ ଏନ୍ତା ଟାକେ? ଆମ ନନୀ ଏନ୍ତା ଶନିବାର ଦିନ ହେଇଥିଲେ। ହଏ, ହଏ। ଆଗୋ ଶନିବାରେ ଯୋଉ ନାରୀ ହେଲେ ରଜବତୀ, ହେଲେ ରଜବତୀ ମାମୁଁ, ହେଲେ ରଜବତୀ। ଏନ୍ତା ମାଇକିନା ମାନଙ୍କର ପାଖକେ ବି ନାଇଁ ଯିବ ମାମୁଁ। କାଁ ହେଲା ଯେ? ଯଦି ଶନିବାର ଦିନ ହେଇଥିବା, ହଁ, ହଁ। ଉଆଁସ ହେଇଥିବା, ହଁ, ହଁ। ଜନ୍ମ କର୍ମ ହେଲେ କାଏଁସି ଜାଣିଛ ନନି? କାଏଁସି? ଆଗୋ ବଞ୍ଝାବନ୍ତୀ ନାରୀ ବୋଲି ସମସ୍ତେ କହନ୍ତି, ସମସ୍ତେ କହନ୍ତି ମାମୁଁ, ସମସ୍ତେ କହନ୍ତି। ଆଗୋ ଅଳପ ଦିନରେ ତାର ମରଇ ଯେ ପତି, ମରଇ ଯେ ପତି ମାମୁଁ, ମରଇ ଯେ ପତି। ନନି, ଶନିବାର ଦିନ ଖରାପ ଦିନ ନାଇଁ ସେ ନନି। କାଏଁ ହେଲା ଯେ? କୌଣସି ମା ମାନେ ଆଜ୍ଞା ମାନେ ଖରାପ ନାଇଁ ଭାବବେ। ହଁ, ହଁ। ଯେ ରାଧା ବାହାରୁ ବୁଝଉଥିଲା। ହଁ, ହଁ। ଶନିବାର ଦିନ ହେଇଥିଲେ ପରେ, ଉଆଁସ ହେଇଥିଲେ, ଜନ୍ମ କର୍ମ ହେଲେ ପରେ ବାନ୍ଧ୍ୟା ନେସନ୍ ଘଏତା ମରସି ବୋଲି। ହଁ, ହଁ। କିନ୍ତୁ ଯେନ୍ ସାତଟା ବାର ଅଛି, ସାତି ବାର ଖରାପ ବାର, ହଁ, ହଁ। ଏବଂ ସାତି ବାର ଭଲ ବାର। ହଁ। ଯୋଗ ରାଶି ନକ୍ଷତ୍ର ଅନୁସାରେ, ହଏ, ଯଦି ତମର କର୍ମ ଠିକ ନାଇନ, ହଁ, ହଁ। ହେ ସୋମବାର ଦିନେ ଶିବ ମନ୍ଦିରକେ ବି ଯାଉଥିବ, ବାଟେ ଝୁଣ୍ଟେ ପଡଲେ ମରିଯିବ। ହଏ, ହଏ। ମୁଇଁ କେନ୍ତା ଶିବ ମନ୍ଦିରକେ ଯାଉଥିନି, ବାଟେ ଝୁଣ୍ଟେ ପଡନି ମରିଗନି ବୋଇଲେ ହେବା? ନି ହୁଏ। ଶିବ ମନ୍ଦିର ଦୋଷ ଦେଲେ ହେବା? ନି ହୁଏ। ସୋମବାର ଦିନ ନିନ୍ଦା ଦେଲେ ହେବା? ନାଇଁ ହୁଏ। ତମେ ଯେତେବେଲେ ଜନ୍ମ କର୍ମ ହେଲ, ହଁ, ହଁ। ଶନିବାର ଦିନ ହେଇଥିଲା, ହଁ। ଉଆଁସ ହେଇଥିଲା, ହଁ। ବୈଧୃତ ଏବଂ ବୈଯୋଗ ଲାଗିଥିଲା। ହଁ, ହଁ। ମତ୍ସ୍ୟ ଦାସ ପ୍ରମାଣ କରିଛନ୍। କାଁ ବୋଲିକିରି? ବୈଧୃତ ଏବଂ ବୈଯୋଗ ଲାଗିଥିଲା। ହଁ, ହଁ। ତେଣୁକରି ବାନ୍ଧ୍ୟନ ବୋଲି ପ୍ରମାଣ କରିଛନ୍। ହଁ, ହଁ। ଫେର ବି ପ୍ରମାଣ କରିଛନ୍ ଯେ ଅଳପ ଦିନରେ ମରଇ ଯେ ପତି ବୋଲି। ହଁ। ଯଦି ଅଧା ଦିନେ ତମର ଘଇତାନି ମରିଥିତେ, ରାଣୀ ବାଣୀ ନି ହେଇଥିତ, ଇ ଗାଁକେ ଆସିକିରି ଆର୍ କେତେ ନି ଡେରି ହେତ ମତେ ଦେଖ ବୋଲି। ମା ଗୋ, ମୁଇଁ କାଁ କରମି ଘଇତା? ହଁ। ତମର ଦିଅ। ଏ, ଘଇତା କାଁ କରମୁ ବୋଲ? ହଏ, ହଏ। ଆଗୋ ସୁରଭି ଗାବ ରମଣ ମୂତ୍ର ଆଣିନ। ନା ରେ ବୋ, ସୁରଭି ଗାଇ ବେଲେ? ଯଦି କର୍ମ ହେଇଥିବ ବୁହେନ, ହଁ, ହଁ। ଗୋ ଖର୍ସ ଏବଂ ଗୋମୂତ୍ର ଆନିକରି ଅଙ୍ଗ ନେଇ ଲଗାବାର ତକ୍, ହଁ, ହଁ। କେତେବେଳେ ବି ଅଙ୍ଗ ଶୁଦ୍ଧ ନାଇଁ ହୁଏ। ହଁ, ହଁ। ଆଗୋ ସୁରଭି ଗାବ ରମଣ ମୂତ୍ର ଆଣିନ। ହଁ, ହଁ। ସାତ ଥର ଅଙ୍ଗେ କଲି ଲେପନ। ହଁ, ହଁ। ମନରେ ପରତରଣ ଆଗ ଯେବେ, ହଁ। ପଦ୍ମ ଭୂଗୋଳ ଫାଡ଼ି ଦିଅ ତେବେ। ହଁ, ହଁ। 253 ପୃଷ୍ଠା ଫାଡ଼ିବ, ତହିଁରେ ଭାବାର୍ଥ ପଦ ପାଇବ। ହଁ, ହଁ। ହେ ଜଗବନ୍ଧୁର ରଚନ, ହଁ। 7 ଦିନ 7 ବାର ବସିକରି, ହଁ, ହଁ। ଏ ପଦ କଲେ ରଞ୍ଚନ ମୋ ନଣନ୍ଦ, ହେ ଚନ୍ଦନ ଭାଟି ତାଙ୍କର ଗ୍ରାମ। ଆଗୋ ତିନିଟି ସତୀ ତାଙ୍କର 14 ଯେ ପତି। 14 ଯେ ପତି। ସତୀ ତାଙ୍କର 14 ଯେ ପତି। 14 ଯେ ପତି। ଦ୍ରୌପଦୀ କୁନ୍ତୀ, ଦ୍ରୌପଦୀ କୁନ୍ତୀ। ଆଉ ଏକ ମନ୍ଦୋଦରୀ ସତୀ ଯେ, ଆଉ ଏକ ମନ୍ଦୋଦରୀ ସତୀ ଯେ, ଦ୍ରୌପଦୀ କୁନ୍ତୀ ହେ, ଦ୍ରୌପଦୀ କୁନ୍ତୀ। ତିନିଟି ସତୀ ତାଙ୍କର 14 ଯେ ପତି। ହଁ, ହଁ। ଦ୍ରୌପଦୀ କୁନ୍ତୀ ହେ, ଆଉ ଏକ ମନ୍ଦୋଦରୀ ସତୀ। ହଁ, ହଁ। ଦ୍ରୌପଦୀ, କୁନ୍ତୀ ଏବଂ ମନ୍ଦୋଦରୀ, ହଁ। ଇମାନଙ୍କର ହେଲେ 14ଟା ପତି ନନି। କାହାର କାହାର କେତେ କେତେଟା କହେବ ଟିକେ ବହୁରେ? ଦ୍ରୌପଦୀଙ୍କର ପାଞ୍ଚଟା, ହଁ, ହଁ। କୁନ୍ତୀଙ୍କର ପାଞ୍ଚଟା, ହଁ, ହଁ। ମନ୍ଦୋଦରୀଙ୍କର ଚାରିଟା। ହଁ। ପାଞ୍ଚ ପାଞ୍ଚଟା, ଚାର ଚାରଟା ଘାତା କରିକିରି ବି ନନି। ହଁ, ହଁ। ପୁରାଣ ପ୍ରମାଣିତ ହେଇଛନ୍ ଯେ ସତୀ ବୋଲିକିରି। ହଁ। ଯେ କି ସତୀ ଅନୁଛାଁ, ହଁ। ଶସ୍ତ୍ରେ ପତି କରିଥିଲେ। ବାସ୍। ଆଜ୍ଞା ମାନେ କାଁ ବୋଲିକିରି କହେସନ୍? କାଁ ବୋଲସନ୍? ସତୀ ଅନୁଛାୟା କହେସନ୍। ହଁ, ହଁ, ହଁ। ଯେ କି ପାର୍ବତୀ, ହଁ। ପାର୍ବତୀ ଭଳିଆ ଲୋକ ପାଞ୍ଚ ପାଞ୍ଚଟା ଘଇତା କରିଛନ୍। ହଁ, ହଁ। ଆଚ୍ଛା। କିନ୍ତୁ ଲୋକେ ପାର୍ବତୀ ସତୀ କହେସନ୍। ବାସ୍। ସୋମବାର ଦିନ ହେଲେ ଚାଲ ଶିବ ମନ୍ଦିର କି ଯିମା ବୋଲସନ୍। ହଁ, ହଁ। ଯେ କି ଗୋମାତା, ବାସ୍। ଯାର ପାଞ୍ଚଟା ଘଇତା, ହଁ। ତାର କ୍ଷୀର ନାଇଁ ହେଲେ ମହାପ୍ରଭୁ ମହାଦେବ ପୂଜା ନାଇଁ ହେବା। ଆଚ୍ଛା। କିନ୍ତୁ ସେ ହେଲେ ସତୀ। ହଁ। ଯଦି ଆମେ ମାନେ ଗୁଟେ ଘରୁ ଯୁଡ଼େ ଘର କରି ଯିମା, କେତେ ଟାହି ଟାପରା କରବେ ଜାଣିଛ? ହଁ। ଛାଡ଼ ରେ, ଅସତୀଟା, ଦୁ ଚାରିଟା ଲମ୍ପଟିଟା କାଁ ଢଙ୍ଗେ ମାଝି ହେଇଛେ ଯେ, ହଏ, ହଏ। ତିନ୍ ତିନ୍ଟା ଚାର୍ ଚାରଟା ଘଇତା କଲାନ, ଛି ରେ ମା, ଥୁ କରବେ। ଆଚ୍ଛା, ଆଚ୍ଛା, ଆଚ୍ଛା। କିନ୍ତୁ ଲୋକ ଶହ ଶହ ଘଇତା କରିକିରି ବି ନନି, ହଁ, ହଁ। ପୁରାଣ ପ୍ରମାଣିତ ହେଇଛନ୍ ଯେ ସତୀ ବୋଲିକିରି। ଆସିଗଲ ଦ୍ରୌପଦୀ। ଦ୍ରୌପଦୀ। ତାଙ୍କର ପାଞ୍ଚଟା ପତି କିଏ କିଏ କହେବ ରେ? ଦ୍ରୌପଦୀଙ୍କର ପାଞ୍ଚଟା ପତି କିଏ କିଏ ମାନେ? ଏ ମା, ଦ୍ରୌପଦୀଙ୍କ ଯୁଧିଷ୍ଠିର ଆଉ ଭୀମ ଦେବ। ଆଉ ଭୀମ ଦେବ। ଦ୍ରୌପଦୀଙ୍କ ଯୁଧିଷ୍ଠିର ଆଉ ଭୀମ ଦେବ। ଆଉ ଭୀମ ଦେବ। ଦ୍ୱିତୀୟ କୃଷ୍ଣ ଅର୍ଜୁନ ନକୁଳ ସହଦେବ ଯେ। ପାଞ୍ଚ ପତି ରେ ମା, ପାଞ୍ଚ ପତି। ବୁଝାଇ କହିଲି ଝଟତି ଯେ, ବୁଝାଇ କହିଲି ଝଟତି ଯେ, ପାଞ୍ଚ ପତି ରେ ମା, ପାଞ୍ଚ ପତି। ଦ୍ରୌପଦୀଙ୍କର ପାଞ୍ଚଟା ପତି ହେଲେ ମାମୁଁ। ହଁ, ହଁ। ପଞ୍ଚୁ ପାଣ୍ଡବ ପାଞ୍ଚ ଭାଇ ହେଲେ ଦ୍ରୌପଦୀଙ୍କର ପାଞ୍ଚଟା ନନି। ହଁ, ହଁ। ନନି। କେନ୍ତା କରି ଦ୍ରୌପଦୀ ପାଞ୍ଚଟା ଘଇତା କରିଥିଲେ ଜାଣିଛ? କେନ୍ତା କରି ପାଞ୍ଚଟା ଘଇତା କଲେ? ନନି, ତ ଯେତେବେଲେ ଦ୍ରୌପଦୀ ସ୍ୱୟଂବର ଚାଲିଥିଲା, ହଁ, ହଁ। ସେତେବେଲେ କାଣା ହେଇଥିଲା ଜାଣିଛ? କାଣା? ଗୋଟେ ଗରୁଡ଼ ଖମ୍ବ ବଲିଆ ଗୋଟେ ଖମ୍ବ ଥିଲା। ହଁ, ହଁ। ସେ ଖମ୍ବରେ କାଣା ଲାଗିଥିଲା? କାଣା ଲାଗିଥିଲା? ଗୋଟେ ଚକ୍ର ଲାଗିଥିଲା। ହଁ, ହଁ। ସେ ଗୋଟେ ମାଛ ଥିଲା। ହଁ, ହଁ। ମାଛର ଫଟୁ ଥିଲା। ହଁ, ହଁ। ଚକ୍ର ଯେଡ଼େ ଉସାର ଥିଲା ନନି, ହଁ, ହଁ। ତଲେ ସେତେ ଆକାରୁ ପାଣି ଥିଲା। ହଁ, ହଁ। ଆଉ ଘୋଷଣା କରାହେଲା, ହଁ। ଯେ ଯଦି ତଲକେ ମାଛର ଛାଁକେ ଦେଖବ, ହଁ, ହଁ। ଆଉ ଉପରକେ ସର ପିନ୍ଧବ, ହଁ, ହଁ। ଯଦି ମାଛର ଆଖି ଯଦି ସର ଲାଗଲା, ହଏ, ହଏ। ସେ ମୋର ଝିକେ ନେବ ବୋଲିକିରି। ହଁ, ହଁ। ବହୁତ ଲୋକ ସର ପିନ୍ଧିଲେ। ହଁ, ହଁ। ନି ଦେଖିକରି ଗୁଟେ ସର ମାରଲେ ପିନ୍ଧି ପାରବ? ହଁ। କାହାରିଟା ନାଇଁ ଲାଗଲା। ହଁ, ହଁ। ଅର୍ଜୁନ କାଣା କଲେ? କାଣା କଲେ? ତଲକେ ମାଛର ଛାଁକେ ଦେଖିଲେ, ହଁ। ଆଉ ଉପରକେ ସର ଲକ୍ଷ୍ୟ କଲେ। ହଁ, ହଁ। ଯେତେବେଲେ ଅର୍ଜୁନ ସର ପିନ୍ଧିଛନ୍, ହଁ, ହଁ। ମାଛର ଆଖି ଯାଇକରି ଲାଗିଛେ। ହଁ। ତେଣୁକରି ଦ୍ରୌପଦୀକେ ଜିତିକରି ନେଇଛନ୍। ହଁ, ହଁ। ଆଚ୍ଛା, ପାଞ୍ଚଟା ଘଇତା କେନ୍ତା କରି କଲେ? କେନ୍ତା କରି ହେରେ? କିଏ ବି ତ ଗୁଟେ ମାଇକିନା ଜାଣି ଜାଣି ଫେର୍ ପାଞ୍ଚଟା ଭାଇକେ, ହଁ। ଘଇତା ନି କରେ। ନି କରେ। ତ ଯେତେବେଲେ ଘରକେ ନେଲେ, ହଁ। ଅର୍ଜୁନ ଡାକିଦେଲେ ତାଙ୍କର ମାକେ। ହଁ। ମା, ଦେଖି ଆସ କେନ୍ତା ଜିନିଷଟା ଆମେ ଆନିଛୁଁ ବୋଇଲେ। ହଏ, ହଏ। ତେଣୁ ତାଙ୍କର ମା କାଁ ବୋଇଲେ ଜାଣିଛ? କାଁ ବୋଇଲେ? ଏ ବାବୁ, ଜିନିଷଟା ଆନିଛ ବୋଇଲେ ପାଞ୍ଚେ ଭାଇ ଭାଗ କରିକିରି ଖାଇଦିଅ। ହଁ, ହଁ। ପାଞ୍ଚେ ଭାଇ ଯାକର ଭାଗ କରିକିରି ଖାଇଦିଅ ବୋଇଲେ। ହେନ୍ତା ବୋଇଲେ। ତେଣୁକରି ତାଙ୍କର ମା ଆଦେଶ ପାଳନ କଲେ। ହଁ, ହଁ। ଆଉ ଦ୍ରୌପଦୀକେ ପାଞ୍ଚେ ଭାଇ ଯାକର ସ୍ତ୍ରୀ ରୂପରେ ଗ୍ରହଣ କଲେ। ଆଚ୍ଛା। ତ ଇଏ ଗଲା ଦ୍ରୌପଦୀଙ୍କର ପାଞ୍ଚଟା ପତି ନନି। ଆସିଗଲେ କୁନ୍ତୀ। କୁନ୍ତୀ। ତାଙ୍କର ପାଞ୍ଚଟା ପତି କିଏ କିଏ କହିବ ହୁରେ? ଆଗୋ କୁନ୍ତୀଙ୍କର ଧର୍ମ ପବନ ଇନ୍ଦ୍ର ଦେବତା। ଦେବତା। ଧର୍ମ ପବନ ଇନ୍ଦ୍ର ଦେବତା। ଇନ୍ଦ୍ର ଦେବତା। ଅଶ୍ୱିନୀ କୁମାର ପଣ୍ଡୁ ସହିତେ ଭରତା ଯେ। ପାଞ୍ଚ ପତି ଲନନୀ, ପାଞ୍ଚ ପତି। ସୂର୍ଯ୍ୟ ପୁଣି ଗୁପ୍ତରେ ଅଛନ୍ତି ଯେ। ସୂର୍ଯ୍ୟ ପୁଣି ଗୁପ୍ତରେ ଅଛନ୍ତି ଯେ। ପାଞ୍ଚ ପତି ଲନନୀ, ପାଞ୍ଚ ପତି। କୁନ୍ତୀଙ୍କର ପାଞ୍ଚଟା ପତି ହେଲେ ନନି। ହଁ, ହଁ। ଇନ୍ଦ୍ର। ଏକ। ପଣ୍ଡୁ। ଦୁଇ। ଭରତ। ତିନ। ସୂର୍ଯ୍ୟ। ଚାର। ଆଉ କିଏ ବେନି? ପବନ। ହଁ। ଏଇଟା ହେଲା କୁନ୍ତୀଙ୍କର ପାଞ୍ଚଟା ପତି। ପାଞ୍ଚଟା। ଦ୍ରୌପଦୀଙ୍କର ପାଞ୍ଚଟା ଯାଇଛନ୍। ହଁ, ହଁ। କୁନ୍ତୀଙ୍କର ପାଞ୍ଚଟା, ପାଞ୍ଚ ପାଞ୍ଚ 10। 14ଟାରୁ ହେଲା ଚାରଟା। ମନ୍ଦୋଦରୀଙ୍କର ଚାରଟା ପତି। କିଏ କେଟି କହିବ ବହୁରେ? ଆଗ ମନ୍ଦୋଦରୀଙ୍କ ମନ୍ଦର ଆଉ ବାଲି ବୀର। ଆଗ ଏଇଟା କାଣା 15, 16, 17 କରୁଛ? 15, 16, 17 ନାଇଁ କହେବାର ମାମୁ। କାଁ ବୋଇଲ ସେ? ମନ୍ଦୋଦରୀଙ୍କ ମନ୍ଦର ବଇନି। ହଁ। ମନ୍ଦର ପର୍ବତ ବି ଜଣେ ହେଲେ ମନ୍ଦୋଦରୀଙ୍କ ସ୍ୱାମୀ। ହଁ। କାଣା ଡଙ୍ଗର ପାହାଡ଼ ଯେ ତାର ଜୀବନ ହେଇନ ବୋଲଛ? ନାଇଁ ନ। ଡଙ୍ଗର ମାନଙ୍କର ଜୀବନ ହେଇନ? ନାଇଁ ନ। ଆଚ୍ଛା, ପାର୍ବତୀ କେନୁ ଜନ୍ମ ହେଇଥିଲେ? ଗୁଟେ ପର୍ବତରୁ। ପାର୍ବତୀ ଗୁଟେ ପର୍ବତରୁ ଜନ୍ମ ନେଇଥିଲେ। ହଁ। ହେ ପର୍ବତର ଜୀବ ଥିଲେ ଏ ପାର୍ବତୀ ଜନ୍ମ ନେଇ ପାରଲେ। ହଁ। ଆଉ ମନ୍ଦୋଦରୀଙ୍କ ସ୍ୱାମୀ ଗୁଟେ ମନ୍ଦର ପର୍ବତ ବନେ ଜୀବନ ହେଇନ ବୋଲଛ? ନାଇଁ ନ। ପୁରାଣ ପ୍ରମାଣ ଦଉଛେ ମାମୁ। କାଁ ବୋଲି? ଆଗ ନାମ ବ୍ରହ୍ମ, ନାମ ବ୍ରହ୍ମ, ନାମ ବ୍ରହ୍ମ ସାର, ନାମ ବ୍ରହ୍ମ ବିନୁ ପାର୍ଥ ନାହିଁ ଅନ୍ୟକାର। ନାମ ବ୍ରହ୍ମ, ନାମ ବ୍ରହ୍ମ। ହଁ, ହଁ। ଜୀବ ଜଗତରେ ଯେତେ ବି ନାମଧାରୀ ଅଛନ୍, ହଏ, ହଏ। ସମସ୍ତଙ୍କର ଗୁଟେ ଗୁଟେ ଜୀବ ଅଛେ। ହଁ, ହଁ। ଆଉ ତାଙ୍କୁ ସେବା କଲେ ଲାଭ ପାଇବ। ଆଚ୍ଛା, ଆଚ୍ଛା, ଆଚ୍ଛା। ଦେବତା ଗୁଡ଼ିକି ଯିବ, 10 ପଟ ବୁକା ବଲି ଦେଇଦେବ। ହଁ, ହଁ। ମୋର ମନସ୍କାମନା ପୂର୍ଣ୍ଣ କର ପ୍ରଭୁ ବୋଲେ ନାଇଁ କରନ୍। ନାଇଁ କରନ୍। ନର ଦେହୀ ନାରାୟଣ। ବାସ୍। ଆଜି ଇ ଗାଁକେ ଆମେ ଡନ୍ ନାଚି ଆସିଛୁ। ହଁ, ହଁ। କାଲି ଯେତେବେଲେ ମୋର ସତୀଘାଟକେ ଯିମା, ହଁ, ହଁ। ମୋର ଗାଁର ଲୋକ କାଁ ବୋଲବେ ଜାଣିଛ? କାଁ ବୋଲବେ? କେନକେ ଡନ୍ ନାଚି ଯାଇଥିଲେ ପିଲା ବୋଲବେ। ହଁ। ଅଙ୍କିରିଆ ପଦର ବୋଲମା। ହଁ। ଅଙ୍କିରିଆ ପଦର ବୋଲମା। ହଁ, ହଁ, ହଁ। ହଁ। ଅଙ୍କିରିଆ ପଦର ଯାଇଥିଲୁ ବୋଲମା ପରେ। କେନ ଅଛେ ବୋଲବେ ଯେ ହେତକ? ବଲାଙ୍ଗୀର ପାଖ ଅଛେ ବୋଲମା। ହଁ। କେତେ ଟଙ୍କା ଦେଲେ ଗୋ ବୋଲବେ? ଆଁ? କେତେ ଟଙ୍କା ଦେଲେ ବୋଲବେ? କେତେ ଟଙ୍କା ଦେଲେ ବୋଲି ନି କହନ୍। କାଁ ବୋଲବେ ସେ? କାଁ ଉପଲକ୍ଷେ ଯାଇଥିଲ ବୋଲବେ, ଶୀତଳ ଷଷ୍ଠୀ ବୋଲମା। ହଁ। ଯଦି ଅଙ୍କିରିଆ ପଦର ଡନ୍ ନାଚି ଯାଇଥିଲ, ସେ ଗାଁର ପରିବେଶ କେନ୍ତା? ହଁ, ହଁ। ସେ ଗାଁରେ କେନ୍ତା ଲୋକମାନେ ଅଛନ୍? ହଁ, ହଁ। ତମକୁ ମାନ ସମ୍ମାନ ଦେଇକିରି ବଟାଲେ, ହଏ। ନା ଅସମ୍ମାନ କରିକିରି ବଟାଲେ? ହଁ, ହଁ। ଆଚ୍ଛା। ଯଦି ଆଜ୍ଞା ମାନେ ଆମର ସାଙ୍ଗେ ସୁସମ୍ପର୍କ ରଖିଥିବେ, ହଁ। ଆମକୁ ଉତ୍ତମ ବ୍ୟବହାର ଦେଇଥିବେ, ହଁ, ହଁ। ଉତ୍ତମ ଶିକ୍ଷା ଦେଇଥିବେ, ହଁ, ହଁ। କାଏଁ ବୋଲମା? କାଏଁ ବୋଲମା? ଅଙ୍କିରିଆ ପଦର ଡନ୍ ନାଚି ଯାଇଥିନୁ। ହଁ। ସେ ଗାଁରେ ପଣ୍ଡିତ ଆଜ୍ଞା ମାନେ ଅଛନ୍, ହଏ, ହଏ। ଉତ୍ତମ ବ୍ୟବହାର, ଉତ୍ତମ ଶିକ୍ଷା ଜାଣିଛନ୍ ବୋଲମା। ହଁ, ହଁ। ଇ ଗାଁରେ ଯଦି ଆଜ୍ଞା ମାନେ ଆମକୁ ଆମର ସାଙ୍ଗେ ସୁସମ୍ପର୍କ ନାଇଁ ରଖିଲେ, ହଁ, ହଁ। ଆମକୁ ଉତ୍ତମ ବ୍ୟବହାର ନାଇଁ ଦେଲେ, ହଁ। କାଏଁ ବୋଲମା ଜାନିଛ ତ? କାଏଁ ବୋଲମା? ଛାଡ଼ ବୋ, ଅଙ୍କିରିଆ ପଦର ଡନ୍ ନାଚି ଯାଇଥିନୁ। ବାସ୍। ଲାଖ ଲାଖ ଟଙ୍କା ସରେଇକରି ଶୀତଳ ଷଷ୍ଠୀ କଲେ ଲାଭ କାଣା ଅଛି? ହଏ, ହଏ, ହଏ। ମାନ ସମ୍ମାନ କାଣା ଯେ ପହେଲେ ନି ଜାନବାର। ବାସ୍, ଜାନବାନି ବାସ୍। ତାଲି। ଆର୍ ଶୀତଳ ଷଷ୍ଠୀ କରୁଛନ୍ ଆରୁ ଡନ୍ ନାଟ ନଚଉଛନ୍, ଲାଭ କାଣା ଅଛି? ହଁ। ଇ କଥାଟା ପଡ଼ବା। ହଏ, ହଏ। ଆଉ ଠିକ ସୁସମ୍ପର୍କ ଥିଲେ, ଉତ୍ତମ ବ୍ୟବହାର ଯଦି ଦେଇଥିବେ, ହଁ, ହଁ। ଇ କଥା ବି ପଡ଼ବା ଯେ ବଢ଼ିଆ ଯାତ୍ରାଟେ କରୁଛନ୍ ଅଙ୍କିରିଆ ପଦରରେ। ହଏ, ହଏ। ବାସ୍, ବାସ୍। ମାନ ସମ୍ମାନ ତାକର ଠିକ ଅଛି ବୋଲମା। ହଁ, ହଁ। ଆଗ ମନ୍ଦୋଦରୀଙ୍କ ମନ୍ଦର ଆଉ ବାଲି ବୀର। ଆଉ ବାଲି ବୀର। ରାବଣ ଯେ ବିଭୀଷଣ ଲଙ୍କାର ଈଶ୍ୱର ଯେ। ଚାରିପତି ଲନନୀ ଚାରିପତି। ବୁଝାଇ କହିଲି ଝଟତି ଯେ। ଚାରିପତି ଲନନୀ ଚାରିପତି। ମାମୁଁ, ଯା ହେଇଗଲା, ହେଇଗଲା, ଗୁଡ଼କେ କୋସନା ପେଇଗଲା ମାମୁଁ। ହଁ। ଆମର ନନୀ ଦାସ ତୁମେ, ଆମେ ଯାଉଛୁଁ ସିନେ ମାମୁଁ। ଏ ମା ଜୀବନ। ହଏ ମାମୁଁ। ଏ ମା ଯିବାଟା ଯିବ ମୋର ଭାଞ୍ଜି ଗୋ। ତମର ନାଁ ଗାଁ କହାର ଯିବ। ନାଁ ଗାଁ କହିଲେ ନାଇଁ ଛାଡ଼ବ? ହଁ। ମାମୁଁ, ନାଁ ଗାଁ କହବାରଟା କହେମି। ଆଜ୍ଞା ମାନେ ଆସିକରି ଦୁଇ ତିନି ଥର ଫରମାଇଶ କଲେ ନା। ହଁ। ସମ୍ବଲପୁରୀ ଟିକେ ଦେବ ଆଉ ଯିବ ବୋଲି। କାଏଁଥିର୍ ଲାଗି? କାଏଁଥିର୍ ଲାଗି? ତ ନିଶ୍ଚିତ ଭାବେ ଆଜ୍ଞା ମାନେ ଯେହେତୁ ପଇସା ଦେଇଛନ୍ ଗାଏମା, ତାଙ୍କର କଥା ବି ରଖମା। ବାସ୍। ପୁରାଣ ଗାଅ ବୋଇଲେ ସେଟା ବି ରଖମା। ହଁ। ସମସ୍ତଙ୍କର କଥା ରଖବାର୍ ଲାଗି ପଡ଼ବା। ବାସ୍, ବାସ୍। କିନ୍ତୁ ମୋର୍ ତ ଏତେ ଆଦତ ନାଇଁ ସମ୍ବଲପୁରୀ କେ। ବାସ୍, ବାସ୍। ଫେର୍ ବି କହୁଛନ୍ ଯେହେତୁ ବୋଇଲେ ଗାଏମା। ହଁ, ହଁ। ବଡ଼ଟାକେ ଧରବ। ହଁ। ଏ ହେ ରସ ଜାମୁ ଡାଲି ରେ, ରସ ଜାମୁ ଡାଲି ରେ, ମୋର ହୋଇକି ରସ ଜାମୁ ଡାଲି ରେ, ମୋର ହୋଇକି ରସ ଜାମୁ ଡାଲି ରେ। ଏ ହେ ରସ ଜାମୁ ଡାଲି ରେ, ରସ ଜାମୁ ଡାଲି ରେ, ମୋର ହୋଇକି ରସ ଜାମୁ ଡାଲି ରେ, ମୋର ହୋଇକି ରସ ଜାମୁ ଡାଲି ରେ। ଆମେ ତ ରସିଆ ଟୁକେଲ, ତୁମେ ରସିଆ ପିଲା। ଆମେ ତ ରସିଆ ଟୁକେଲ, ତୁମେ ରସିଆ ପିଲା। ଦେଖଲା ଥିପିଲା, ଥିପିଲା, ଥିପିଲା। ନାଇଁ, ନାଇଁ, ରସଲା, ରସଲା, ରସଲା। ଆଗୋ ପିଲା, ଖୁଏଇ ଦେମି ତୋତେ କୋକୋକେଲା, ଏ କୋକୋକେଲା, ଏ ରସଗୁଲା। ମାମୁଁ ଗୋ, ଏ ସୁରୁ ଅଛ ସୁରୁ ବାବୁ, ରସ ନାଇଁ ପସ। ସୁରୁ ଅଛ ସୁରୁ ବାବୁ, ରସ ନାଇଁ ପସ। ରସ ପଶି ଗଲେ ଗେହ୍ଲା ଲାଗିଯିବ ଫାସ। ଏ ରସ ପଶି ଗଲେ ଲେଖା ଲାଗିଯିବ ଫାସ। ରେ କୁଆଁରୀ ବୟସ ଆମର ମାମୁଁ ଗୋ, କୁଆଁରୀ ବୟସ ଆମର ମାମୁଁ ଗୋ, ଆମେ ତୋର ସାଲି ମଲି ଯା ଯା ଚାଲି ରେ। ଏ ରସ ଜାମୁ ଡାଲି ରେ, ରସ ଜାମୁ ଡାଲି ରେ, ମୋର ହୋଇକି ରସ ଜାମୁ ଡାଲି ରେ, ମୋର ହୋଇକି ରସ ଜାମୁ ଡାଲି ରେ। ଏ ହେ! ଗାଁ ତୋରା ତୋରା ଭୁର୍ସି ଲଟା ଦାସିଲେ ତ ଦାସି। କେ ରେ? ଗାଁ ତୋରା ତୋରା ଭୁର୍ସି ଲଟା ଦାସିଲେ ତ ଦାସି। କାଁ ହେଲା? ଫୁଲକି ଗାଲି କହତା ବୋଲେ ହରେ ବାଡ଼ି ରିକ୍ସା ଧରି ଧାସି। କୁଡ଼ୁଚୁ। ଏ ହେ! କୁହା ଖର୍ସି ମାରିଦେଲେ କାଁ ଭସ୍କର୍ସି ଟେଙ୍ଗନି ମାଛର କଣ୍ଟା। ହଏ ଗୋ। କୁହା ଖର୍ସି ମାରିଦେଲେ କାଁ ଭସ୍କର୍ସି ଟେଙ୍ଗନି ମାଛର କଣ୍ଟା। ହଏ। ଲେହଟି ବୁଲଟି ଚାଲି ଯିବ ରାଧାବାଣୀ ଗୋ, ରଚକି ଯିବ ଅଣ୍ଟା। ବୋଇଲେ ମୋର୍ ନାଁ କାଁ କହିଲେ ନାଇଁ ଛାଡ଼ବ ବୋଲ? ଚାଲ ସିନେ ମାମୁଁ, ନାଇଁ ଛାଡ଼େ, ଚାଲ। ମୋର୍ ନାଁ ସୁରେଶ ଗୋ ମାମୁଁ, ନାଁ ସୁରେଶ। ମୋର୍ ନାଁ ସୁରେଶ ଗୋ ମାମୁଁ, ନାଁ ସୁରେଶ। ଆଚ୍ଛା। ହେ ଜାତିଟା ମେହେର, ମୋର୍ ସତୀଘାଟ ଘର। ଜାତିଟା ମେହେର, ମୋର୍ ସତୀଘାଟ ଘର। ମା ବୁଆର ମୁଇଁ ସାନ ମଝିଆ, ମା ବୁଆର ମୁଇଁ ସାନ ମଝିଆ। କଅଁଲି ବୟସ ମୋର୍ ନାଁ। ମୋର୍ ନାଁ ସୁରେଶ ଗୋ ମାମୁଁ, ନାଁ ସୁରେଶ। ମୋର୍ ନାଁ ସୁରେଶ ଗୋ ମାମୁଁ, ନାଁ ସୁରେଶ। ତମର ନାଁ କାଁ? ହଁ। ତମର ନାଁ କାଁ ହେଲା ପୁତା? ହଁ। ତମର ବୁଆ ମାନେ, ତମର ଦଦା ଭାଇ ନା, ତମର ନାନୀ ବହେନ ମାନଙ୍କର ନାଁ ବି କହେବ। ମା, ମୁଇଁ ସିନା ଡନ୍ ଅଛେ, ମୋର ନାଁ କାଁ କହେମି? ହଁ। ମୋର ମା ବୁଆ, ମୋର ନାନୀ ମାନେ, ମୋର ମା ଆସିଛନ୍ ଯେ ତାକର ନାଁ କାଁ କହେମି? ହେନ୍ତା ନାଇଁ ସେ ଗୋ। ହଁ। ଯଦି ବି ତମର ନାଁ କାଁ କହିଥିବ, ତମର ବୁଆ ମାର ନାଁ ବି କହିଥିବ, ହଁ। ତମର ନାଁ କାଁ ଯଦି ଭୁଲି ଯିବେ, ତମର ବୁଆ ମାର ନାଁ ଜାନିଥିଲେ ଡଁଟ ପଟେ ଯିବେ ବୋଲଛେ। ଡଁଟ ଡୁଣା ଡାକି ଯିବେ ବୋଲଛେ। ହଏ। ସତେ ବୋଲବେ? ହଁ। ଆଗୋ ବାପର ନାଁ ମୋର ପରମେଶ୍ୱର, ମାର ନାଁ ମୋର ଲତା। ଏ ବଡ଼ଖା ନାନୀ ଭୂମି ସୁତା ମୋର, ସାନ ନାନୀ ନାଁ ସୁତା ମାମୁଁ ଗୋ, ସାନ ନାନୀ ନାଁ ସୁତା। ବଡ଼ଖା ଦଦା ଅଭିମନ୍ୟୁ ବୋଲି ଜାନିଛେ ସାରା ସଂସାର। ଦଣ୍ଡ ମହର୍ଷି ସମାନ ପାଇଛେ ବାହାରେ ଚନ୍ଦ୍ର ବୀର ମାମୁଁ ଗୋ, ବାହାରେ ଚନ୍ଦ୍ର ବୀର। ମୋର ସାନ ଭାର ନାଁ ଗୁଣ, ମୁଇଁ କେତେ ଗାଏମି ଗୁଣ। ସାନ ଭାର ନାଁ ଗୁଣ, ମୁଇଁ କେତେ ଗାଏମି ଗୁଣ। ମୋର୍ ଠାନୁ ଯେ ବଡ଼ ମଝିଆ, ତାର ନାଁ ସୁଭାଷ ମୋର ନାଁ। ମୋର ନାଁ ସୁରେଶ ଗୋ, ମାମୁଁ ନାଁ ସୁରେଶ। ମୋର ନାଁ ସୁରେଶ ଗୋ, ମାମୁଁ ନାଁ ସୁରେଶ। ମାମୁଁ ଗୁଆ। ଓଏ! ଆଗୋ ବୁଲି ଆଏବ ସତୀ ଘାଟେ ଘର, ପାଶେ ଅଛେ ବନକଟା। ଏ ଚିଠି ପଠାଲ ସୋର କରବ, ପୋଷ୍ଟ ଡୁମେର ପିଟା ମାମୁଁ ଗୋ, ପୋଷ୍ଟ ଡୁମେର ପିଟା। ଭାୟା ଭଏଁସା ଥାନା ବନପଡ଼ା, ଜିଲ୍ଲା ଅଟେ ବଲାଙ୍ଗୀର। ଏ ଲେଖିଛେ ରଞ୍ଜନ ମେହେର ପିଲା, କନକେଲ ଗାଁ ଘର ମାମୁଁ ଗୋ, କନକେଲ ଗାଁ ଘର। ଓଡ଼ିଶା ରାଜ୍ୟ ମୋର ସଦା ଦୃଶ୍ୟ କେଡ଼େ ସୁନ୍ଦର। ଓଡ଼ିଶା ରାଜ୍ୟ ମୋର ସଦା ଦୃଶ୍ୟ କେଡ଼େ ସୁନ୍ଦର। ସାରା ପୃଥିବୀ ନେ କେଡ଼େ ସୁନ୍ଦର, ସାରା ପୃଥିବୀ ନେ କେଡ଼େ ସୁନ୍ଦର ମୋର ଭାରତ ଦେଶ। ନୀଲା ନାରଙ୍ଗୀ, ନୀଲା ନାରଙ୍ଗୀ କସି ରେ, ନୀଲା ନାରଙ୍ଗୀ କସି, ନୀଲା ନାରଙ୍ଗୀ କସି ରେ, ନୀଲା ନାରଙ୍ଗୀ କସି।